Hello everyone, good morning to all. ଆଜି ଆମେ ମେନଷ୍ଟ୍ରୁଆଲ ସାଇକେଲ ଆଉ ଫର୍ଟିଲାଇଜେସନ୍ କମ୍ପ୍ଲିଟ୍ କର୍ମା। ତାର୍ ଆଗରୁ ଆମେ ଦେଖମା ଷ୍ଟ୍ରକ୍ଚର ଅଫ୍ ଓଭମ୍, ଯେନ୍ଟା କି ଉଜେନେସିସ୍ ପରେ ପରେ ଲଙ୍ଗ କ୍ୱେଶ୍ଚନ୍ ଯଦି ପଡୁଛେ ବେଲେ ଷ୍ଟ୍ରକ୍ଚର ଅଫ୍ ଓଭମ୍ ତମର ସର୍ଟ ନୋଟ୍ରେ ଲେଖବାର୍ ପଡ୍ସି, ତ ଛାଡ଼ି ଯାଇଥିଲି। ତ ଇଟା ଜଷ୍ଟ ମୁଇଁ ରିଡ଼ିଂ ମାରି ଦଉଛେଁ ଆରୁ ଯେନ୍ ଯେନ୍ଟା ଇମ୍ପୋର୍ଟାଣ୍ଟ ପଏଣ୍ଟ କହି ଦଉଛେଁ ପିଲେ। ତ ଦେଖ, each ovum is a rounded and non-motile structure, size 0.15 millimeter. ତ ଜାନିଛୁ ଆମର୍ ଓଭମ୍ଟା ମିନ୍ କାଣା ହଉଛେ, round shape and non motile, movement କରବାର୍ ଲାଗି କିଛି ଏନ୍ତା ଫ୍ଲାଜେଲା ଷ୍ଟ୍ରକ୍ଚର ନାଇଁନ, ହେଲା। ତାର୍ ସାଇଜଟା ଦେଖ, 0.15 mm। ତ ଦେଖମା ବେଲେ ଇଟାକେ ଖାଲି ଆଖିରେ ବି ଦେଖି ହେଇପାରବା ପିଲେ। ତ ଯେନ୍ତା ଆମେ କହେସୁଁ, ୱାର୍ଲଡର ସବକର୍ନୁ ଲାର୍ଜେଷ୍ଟ ସେଲ୍ ବେଲେ ଅଷ୍ଟ୍ରିଚ୍ ଏଗ୍ କହୁଛୁଁ, ହେନ୍ତା ଏଗ୍ ସେଲ୍ ହିଁ ଲାର୍ଜେଷ୍ଟ ଥିସି ପିଲେ, ହେଲା, ଯେନ୍ଟା କି ହ୍ୟୁମାନ୍ ବଡିର ବି ନିଅ କି ଯାହାର ବି ନିଅ, ତ ଜାନିଥ ଏଗ୍ ସେଲ୍ ହିଁ ଲାର୍ଜେଷ୍ଟ ସେଲ୍ ଥିସି, ଯେନ୍ଟା କି ଭିଜିବୁଲ୍ ହେଇପାରସି। Next, the cytoplasm of egg is called ooplasm. ତ ଯେନ୍ ସାଇଟୋପ୍ଲାଜମ୍ ଅଛେ, ହେଲା, ଏଗ୍ର, ତାହାକେ ଉପ୍ଲାଜମ୍ କୁହାଯାଏସି। It contain a very little amount of yolk in human, ହେଲା, therefore it is called alecithal. ତ କାଣା ହେଇଛେ ଦେଖ, ଏଗ୍ ସେଲ୍ରେ ସାଇଟୋପ୍ଲାଜମ୍ରେ ଗୁଟେ କଣ୍ଟେଣ୍ଟ ଅଛେ, କେମିକାଲ କଣ୍ଟେଣ୍ଟ ଅଛେ, ତାହାକେ କୁହାଯାଏସି ୟକ୍, ହେଲା। ଏଗ୍ ସେଲ୍ରେ ସବକର୍ ଥିସି, ହେଲା, ଯେତେ ବି ଏନିମଲ୍ସ ଅଛନ୍ ସବକର୍ରେ ୟକ୍ ମିନ୍ସ ଥିସି, ହେଲା। ତ ଯଦି ଦେଖମା ହ୍ୟୁମାନ୍ କେସ୍ରେ ମେନଲି କହିଛେ, ଏଗ୍ଟା ଏବସେଣ୍ଟ ଥିସି ଆର୍ ବହୁତ କମ୍ ଥିସି, ଯେନ୍ଟା ବି କହିପାର। ତ ହେଥିଲାଗି ଏଗ୍ଟା ବହୁତ କମ୍ ଥିସି ବୋଲି ତାକେ ଏଲେସିଥାଲ କୁହାଯାଏସି। Lecithal meaning presence of yolk କୁହାଯାଏସି ପିଲେ, ହେଲା। ଯେନ୍ତା ଆମେ କୁକୁଡ଼ା ଏଗ୍ ଏଣ୍ଡ ତାପରେ କହିପାରମା ହେନ୍ର ଅଣ୍ଡାକେ ଦେଖମା, ତ ଦେଖବ ୟକ୍ କଣ୍ଟେଣ୍ଟ ବହୁତ ଥିସି, ଥିସି କି ନାଇଁ? ତ ହେଟାକେ ଆମେ କହେମା ମେକ୍ରୋଲେସିଥାଲ, ଜହ ଅଛେ ବୋଲିକରି। କିନ୍ତୁ ଆମରଟା ଏଲେସିଥାଲ, ଏବସେଣ୍ଟ, ଆର୍ ମାଇକ୍ରୋ ଯାହାଟା ବହୁତ କମ୍ ଥିବା, ହେଲା। ତ ଆମରଟା ଏଲେସିଥାଲ ଅର୍ ମାଇକ୍ରୋଲେସିଥାଲ କହିପାରମା, କିନ୍ତୁ ଆମରଟା ମ୍ୟାକ୍ସିମମ୍ ଏଲେସିଥାଲ ଥିସି। ଇହାନେ କୁକୁଡ଼ା ଅଣ୍ଡା ଦେଖମା, ବର୍ଡସ୍ ମାନଙ୍କର ହେଲା, ରେପଟାଇଲ୍ସ ମାନଙ୍କର ହେଲା, ତ ଇମାନଙ୍କର ଯେନ୍ ୟକ୍ କଣ୍ଟେଣ୍ଟ ବହୁତ ଥିସି ପିଲେ। ମିନ୍ସ ୟକ୍ର କାମ ହଉଛେ କାଣା, ରିଜର୍ଭ ଫୁଡ୍ ସର୍ଭ କରବାଟା। ତ କାଣା ହଉଛେ, ଯେତେବେଲେ ହେନ୍ କୁକୁଡ଼ା ଅଣ୍ଡା ଦେସି, ଦେଖବ ଫର୍ଟିଲାଇଜେସନଟା ଇଣ୍ଟରନାଲ ହଉଛେ, କିନ୍ତୁ ତାର୍ ଏଗ୍ଟା ଯେତେବେଲେ ଦେଇଦେସି, ତାର୍ ପେରେଣ୍ଟ ସାଙ୍ଗେ କିଛି କନେକ୍ସନ ନାଇଁ ଥାଏ ପିଲେ, ଆଏ କି ନାଇଁ? ୟାନେ ରେପଟାଇଲ୍ସ ହଉ, ବାର୍ଡସ୍ ହଉ, ଇମାନଙ୍କର କାଣା, ହେନ୍ଟେ କୁକୁଡ଼ା ଯଦି ଅଣ୍ଡାଟେ ଦେଇଦେଲା, ତାର୍ ପେରେଣ୍ଟ ସାଙ୍ଗେ, ତାର୍ ମଦର ସାଙ୍ଗେ କିଛି କନେକ୍ସନ ଥିସି ନାଇଁ। ତାପରେ ଗୁଟେ ପ୍ରୋସେସ କୁହାଯାଏସି ହେଚିଂ ଯେନ୍, ହେଲା, ହେଟା କରବାର୍ ଲାଗି ତାହାକେ କେତେ 21 ଡେଜ୍ ଲାଗୁଛେ କୁକୁଡ଼ାକେ। ତ ସେ କାଁ କରବା, ହେନ୍ ତାହାକେ ଗୁଟେ ଟେମ୍ପରେଚର ରେଗୁଲେଟ୍ କରବା ଆରୁ ସେ କୁକୁଡ଼ା ଉପରେ ବସବା, ଯେନ୍ଥିରେ କି ସବୁ କୁକୁଡ଼ାକେ ରୋଟେଟ୍ କରି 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 21 ନମ୍ବର ଦିନରେ ସେନୁ ତାପରେ ଚିକ୍ ବାହାରବା। ତାର୍ ପ୍ରୋସେସଟା ଅଲଗା, ହେଲା। ମିନ୍ସ ତାର୍ ଡେଭଲପମେଣ୍ଟଟା କେନୁ ହଉଛେ? ଆଉଟସାଇଡ୍ ଦ ଫିମେଲ ବଡି ହଉଛେ। କିନ୍ତୁ ମାମାଲ ମାନଙ୍କର କଥା ଦେଖ, ଅଲ୍ ମାମାଲ୍ସ, ତାଙ୍କରଟା କାଣା, ଡେଭଲପମେଣ୍ଟଟା ଫିମେଲ ବଡି ଭିତରେ ହଉଛେ, ହେଲା। ଆରୁ ତାହାକେ ନରିଶମେଣ୍ଟ କିଏ ଦଉଛେ? ଆମର୍ ପ୍ଲାସେଣ୍ଟା ଥ୍ରୁନୁ ମଦର ଜାନା ଖାଏବା, ସେ ନରିଶମେଣ୍ଟଟା ଛୁଆକେ ମିଲବା, ଡେଭଲପିଂ ଏମ୍ବ୍ରାୟୋକେ ମିଲବା। ତ ୟକ୍ର ହେଥିଲାଗି ଦରକାର ନାଇଁ ପଡ଼ବାର୍ ପିଲେ, ହେଲା। ତ ୟକ୍ର କିଛି ଦରକାର ନାଇଁନ। କିନ୍ତୁ ଇନୁ ଦେଖ, ୟକ୍ର ଦରକାର କାଁ ହେଲା ଯେ ଅଛେ, ଯଦି କୁକୁଡ଼ା ଯେନ୍ ଏଗ୍ ଅଛେ, ଯେନ୍ ୟକ୍ ଅଛେ, ତାହାକେ 21 ଦିନ ତ ନରିଶମେଣ୍ଟ ପ୍ରୋଭାଇଡ କରୁଛେ। ମାଟା କାଣା ଦଉଛେ? ଖାଲି ଟେମ୍ପରେଚର ପ୍ରୋଭାଇଡ କରୁଛେ। ଇଟା ମୁଇଁ କୁକୁଡ଼ାର କଥା କହିଲି। ଯଦି ତମେ ଦେଖବ ରେପଟାଇଲ୍ସ ଭିତରୁ କଇଁଛ, ସେମାନେ କେନ୍ତା କରସନ୍? ମାଟି କୁଡ଼ି ଦେସନ୍, ଅଣ୍ଡା ଦେଇକରି ପଲାସନ୍, ହେଲା। ହେନୁ ତ ବସବାର୍ ବି ନାଇଁ ପଡ଼େ, ତ ସେ ରେଗୁଲାର ଏନଭାରମେଣ୍ଟର ଟେମ୍ପରେଚରରେ ସେମାନେ ହେଚିଂ ହେଇକରି ଆଏସନ୍। ତ ଇନୁ ୟକ୍ର କାମ ବହୁତ ଇମ୍ପୋର୍ଟାଣ୍ଟ ହେଇଯାଏସି ତାଙ୍କର୍ ଲାଗି, ହେଲା। ହେଥିଲାଗି ୟକ୍ ଗୁଟେ କୁକୁଡ଼ାର ଯଦି ଦେଖମା, ୟକ୍ଟା ବହୁତଟେ ଥିସି ନା, ଗୋଲ ହେଇକରି ଥିବ, ଦେଖ ବଏଲ କଲା ପରେ ୟେଲୋ କଲର ଷ୍ଟ୍ରକ୍ଚର। ତ ଇତାକେ କୁହାଯାଏସି ମେକ୍ରୋଲେସିଥାଲ ଏଗ୍। ଆମରଟା କାଣା ହେବା? Alecithal egg due to less or absent of yolk କହିପାରମା। In human, the ovum is covered by a thin vitelline membrane, which is further covered over the another primary membrane known as zona pellucida. ତ ଆମେ ଇନର ଆଡ଼ୁ ଅପର ସାଇଡ୍କେ ଯିମା, ଲେୟାରିଂ ଉପରେ। ଲେୟାରିଂଟା ଇମ୍ପୋର୍ଟାଣ୍ଟ ପିଲେ। ତ ଭିତରେ ତମର ସାଇଟୋପ୍ଲାଜମରେ ପ୍ଲାଜମା ମେମ୍ବ୍ରେନ୍ ଥିବା, ଯେନ୍ତା ଥିସି, ହେଲା। ତ ତ ଇନୁ କିନ୍ତୁ କାଣା ହ୍ୟୁମାନ୍ କେସ୍ରେ ଏକ୍ସଟ୍ରା ଆଉ ଗୁଟେ ମେମ୍ବ୍ରେନ୍ଟେ ଥିସି, ଥିନ୍ ମେମ୍ବ୍ରେନ୍, ଯେନ୍ ଇମ୍ପୋର୍ଟାଣ୍ଟ ମେମ୍ବ୍ରେନ୍ କହେମା ଓଭମ୍ର। କେନ୍ ତିନିଟା ମେମ୍ବ୍ରେନ୍ ଇମ୍ପୋର୍ଟାଣ୍ଟ ବେଲେ ଫାର୍ଷ୍ଟ ଇନ ମୋଷ୍ଟ ଲୋଅର୍ରେ ଏ ଦେଖ, ମୁଇଁ କାଣା କହୁଛେଁ, ରେଡ୍ କଲର୍ଟେ ଯେନ୍ ଡଟେଡ୍ କରୁଛେଁ, ହେଟା ତମର ପ୍ଲାଜମା ମେମ୍ବ୍ରେନ୍ ଏ। ଆଉ ବ୍ଲାକ୍ କଲର୍ଟେ ଯେନ୍ଟା ଅଛେ ଇନର ମୋଷ୍ଟଟା, ହେଟା ହଉଛେ ତମର କାଣା ଭେଟେଲାଇନ୍ ମେମ୍ବ୍ରେନ୍। ଇ ଭେଟେଲାଇନ୍ ମେମ୍ବ୍ରେନ୍ଟା ଏଗ୍ ସେଲ୍ରେ ହିଁ ଥିସି ପିଲେ, ହେଲା, ତାକେ ରିଲେଟେଡ୍ କରୁଛେ, ହେଲା, ଯେ କି ତମର ୟକ୍କେ ଷ୍ଟୋର୍ କରି କରି ରଖ୍ସି କହିପାରମା, ହେନ୍ତା ଇ ଭେଟେଲାଇନ୍ ମେମ୍ବ୍ରେନ୍ ତମର ଏଗ୍ ସେଲ୍ ମାନଙ୍କର ଆଉ ଓଭମ୍ ମାନଙ୍କରନୁ ଦେଖାଯାଏସି, ହେଲା। ତ ପ୍ଲାଜମା ମେମ୍ବ୍ରେନ୍ ପରେ ପରେ ଭେଟେଲାଇନ୍ ମେମ୍ବ୍ରେନ୍ ଓ ପୁରା ଆସୋସିଏଟେଡ୍ ହେଇଥିବା କହେମା। ଇନର ମୋଷ୍ଟ ମେମ୍ବ୍ରେନ୍ଟା ହଉଛେ ତମର କାଣା ଭେଟେଲାଇନ୍ ମେମ୍ବ୍ରେନ୍। ତାର୍ ପରେ ପରେ ଯେନ୍ ମେମ୍ବ୍ରେନ୍ ଅଛେ ତାହାକେ କାଣା କହୁଛୁଁ, ଇ ଯେନ୍ ଷ୍ଟ୍ରକ୍ଚର୍କେ ତାକେ କୁହାଯାଏସି ଜୋନା ପେଲୁସିଡା। ଦେଖ କହିଛେ, and further covered by another primary membrane known as zona pellucida. There is a narrow space between these two membrane known as perivitelline space. ତ ଦେଖ, ପେରିଭେଟେଲାଇନ୍ ସ୍ପେସ୍ କେନ୍ଟା? ଇଟା ହେଲା ତମର କେନ୍ ମେମ୍ବ୍ରେନ୍? ତମର ହଉଛେ ଭେଟେଲାଇନ୍ ମେମ୍ବ୍ରେନ୍। ଇଟା ଯେନ୍ ପର୍ପଲ୍ କଲର୍ ଡଟେଡ୍ ଷ୍ଟ୍ରକ୍ଚର୍ ଦେଇଛେ, ହେଟା ହଉଛେ ତମର ଜୋନା ପେଲୁସିଡା। ତାପରେ ଇ ଯେନ୍ ପୁରା ବ୍ଲାଙ୍କ ଯେନ୍ ଥିକନେସ୍ର ଗୁଟେ ସ୍ପେସ୍ ଅଛେ, କେଭିଟିଟେ ଅଛେ, that is the perivitelline space or cavity, ହେଲା। ତାପରେ କାଣା କହିଛେ ଦେଖ, during discharge of ovum from the Graafian follicle, ହେଲା, ଟିକେ ରହ, follicle, several layers of epithelial cell adhere to outer surface of zona pellucida are arranged radially forming corona radiata. ତାପରେ କାଣା କହିଛେ ଦେଖ, ଯେତେବେଲେ ଓଭମଟା ଡିସଚାର୍ଜ ହେଇଯିବା ବାଇ ଦ ପ୍ରୋସେସ୍ ଓଭୁଲେସନ୍, ହେଲା, ଓଭମଟା ଯେତେବେଲେ ରିଲିଜ୍ ହଉଛେ, ସେ ଟାଇମ୍ରେ କାଣା ହଉଛେ, ଗ୍ରାଫିଆନ୍ ଫଲିକିଲର କିଛି ସେଲ୍ ତାର ୱାଲ୍ରେ ଆଟାଚ୍ ଥିସି, ହେଲା। ତ ଓଭୁଲେସନ୍ ହେଲା ପରେ ସେ ସେଲ୍ଟା ଏଗେନ୍ ଜଏଣ୍ଟ ହେଇକରି ତାର ଲାଷ୍ଟ ସରଫେସ୍ ଫର୍ମ କରସି, ହେଲା। ତ ସେ ସରଫେସ୍ ଯେନ୍ ଫର୍ମ ହେବା, ଯେନ୍ ବହୁତଟେ ସେଲ୍ ମାନେ ଥିବା, ଆର୍ ଯେନ୍ଟା ରେଡିଆଲି ପ୍ରେଜେଣ୍ଟ ଥିବା, ରେଡିଆଲି ବେଲେ କାଣା, ସେଟା ରେଡିୟସ୍ ନୁ ସବୁଆଡ଼େ କଭର୍ କରିଥିବା, ହେଲା। ଆର୍ ସେଟା କହି ନା ପାରୁ ସବୁ ଜାଗାରେ ସେମ୍ ଥିବା, କେନୁ ଥିକନେସ୍, କେନୁ ଥିନ୍, ଏନ୍ତା ଷ୍ଟ୍ରକ୍ଚର ଥିବା। ତ ସେ ଲେୟାରକେ ଆମେ କହେମା କୋରୋନା ରେଡିଆଟା, ହେଲା। ତ କୋରୋନା ରେଡିଆଟା ଯେନ୍ ନେମିଂଟା ହେଇଛେ, କୋରୋନା ରେଡିଆଟା, ନା ଦେଖ ଆଇଛେ କୋରୋନା ବେଲେ ତମର କୋରୋନା ଭାଇରସ୍ ନା ଭାବ ରେ, ହେଲା। କୋରୋନା ଭାଇରସ୍, କୋରୋନାର ମିନିଂ କାଣା ଜାନ? କୋରୋନାର ମିନିଂ ହଉଛେ କ୍ରାଉନ୍। କ୍ରାଉନ୍ ବେଲେ କାଣା? ଯେନ୍ ରାଜାର ସିଂହାସନ, ସରି, ମକୁଟ ଯେନ୍ କହୁଛୁ। କ୍ରାଉନ୍ ଦେଖିଛ ନା? ରାଜା ଯେନ୍ ମକୁଟ ପିନ୍ଧସି, ହେଟାକେ କୁହାଯାଏସି କୋରୋନା। ତ ଇତାର ଷ୍ଟ୍ରକ୍ଚରଟା ଏନ୍ତା ଥିସି ବୋଲିକରି ଇତାକେ କୋରୋନା ରେଡିଆଟା କହେମା। ରେଡିଆଟା ମିନ୍ସ ଟୋଟାଲି କଭର୍ଡ ହେଇଥିସି। ତ ଇତାର ଷ୍ଟ୍ରକ୍ଚରଟା ଲାଇକ୍ this ଏନ୍ତା ଥିବା, କ୍ରାଉନ୍ ସେପ୍‌ର, ହେଲା, ହେତିଲେ କୋରୋନା ରେଡିଆଟା ଲେୟାର କୁହାଯାଏସି। ତମର କୋରୋନା ଭାଇରସର ବି ଦେଖବ ଷ୍ଟ୍ରକ୍ଚର, ଭାଇରସର ତମେ ମେନଲି ଦେଖବ ଇ ସାଇଡ୍ରେ ଏନ୍ତା କ୍ରାଉନ୍ ଲାଇକ୍ ଷ୍ଟ୍ରକ୍ଚର ଥିସି ଦେଖବ। ଯେତେବେଲେ ବି ଭାଇରସ ଦେଖବ, ଇ ଷ୍ଟ୍ରକ୍ଚରଟା ଥିସି। ତ ଯେତେବେଲେ ସାଇଣ୍ଟିଷ୍ଟ ମାନେ ଦେଖଲେ ଇ କ୍ରାଉନ୍ ଲାଇକ୍ ଷ୍ଟ୍ରକ୍ଚର ରେଡିଏଟେଡ୍ ହେଇକରି ସବୁଆଡ଼େ କଭର ହେଇଥିଲା, ତ ଇତେ ଭାଇରସର ନାଁ କୋରୋନା ଭାଇରସ ଦେଲେ, due to crown shaped in their periphery surface of the virus, ହେଲା। ଏନ୍ତାଟା କାହାରିନୁ ଦେଖବାର୍କେ ନାଇଁ ମିଲିଥାଇ। ତ ଆସୁ ଆମର ଇ କୋରୋନା ରେଡିଆଟା ଉପରେ। ତ ଯଦି ଆମେ ଲେୟାରିଂ ଅପର ଟୁ ଲୋଅର ଦେଖମା, ସଙ୍କନୁ ଆଉଟର ମୋଷ୍ଟ ଲୋଅରରେ ଯେନ୍ଟା ଅଛେ କୋରୋନା ରେଡିଆଟା, ତାରପରେ ଯେନ୍ଟା ଅଛେ ଜୋନା ପେଲୁସିଡା, ତାରପରେ ଯେନ୍ଟା ଅଛେ ଭେଟେଲାଇନ୍ ମେମ୍ବ୍ରେନ୍, ଦେନ୍ ପ୍ଲାଜମା ମେମ୍ବ୍ରେନ୍ ପିଲେ। ତ ଇ ସିରିୟଲି ସୋର୍ କରବ, ଉଲ୍ଟା ପୁଲ୍ଟା ନା କରବ, ହେଲା। ତ ଇ ଷ୍ଟ୍ରକ୍ଚରଟା ଜାନିଥ, ଦ ଷ୍ଟ୍ରକ୍ଚର ଅଫ୍ ଓଭମ୍। ଇହାନେ ଦେଖମା ଆମେ ମେନଷ୍ଟ୍ରୁଆଲ ସାଇକେଲ ଅର୍ କହେମା ଫିମେଲ ରିପ୍ରୋଡକ୍ଟିଭ ସାଇକେଲ ବି କୁହାଯାଏସି, ହେଲା। ତ ଇଟା କାଣା କାଣା ହେସି, ଚେଞ୍ଜେସ୍ କାଣା କାଣା ହେସି ଦେଖମା। ତ ଦେଖୁଁ, menstruation occurs in human, apes and Old World monkey, ହେଲା। ତ କହିପାରମା ମେନଷ୍ଟ୍ରୁଆଲଟା ତମର human, apes and Old World monkey ନୁ ଦେଖାଯାଏସି। ଓଲ୍ଡ ୱାର୍ଲଡ ଏପ୍ ବେଲେ ତ ବୁଝୁଥିବ, ମିନ୍ସ ମାଙ୍କଡ଼, ପାତି ମାଙ୍କଡ଼ ପ୍ରଜାତିର, କିନ୍ତୁ ଓଲ୍ଡ ୱାର୍ଲଡ ମଙ୍କି ବେଲେ ହେମାନଙ୍କର ଗୁଟେ ଟାଇପ୍ ଥିସି ପିଲେ। ଯେତେବେଲେ ଇଭଲ୍ୟୁସନ୍ ଅଫ୍ ହ୍ୟୁମାନ୍ ପଢ଼ମା, ସେ ଟାଇମ୍ରେ ବତାମି ଓଲ୍ଡ ୱାର୍ଲଡ ମଙ୍କି କାହାକେ କୁହାଯାଏସି ଆର୍ ନ୍ୟୁ ୱାର୍ଲଡ ମଙ୍କି କାହାକେ କୁହାଯାଏସି। ଖାଲି ଜାନିଥ old world monkey. Beginning of menstruation or first menstruation is called menarche. କାଣା କହେଲା? Beginning of menstruation. ତ ମେନଲି ମେନଷ୍ଟ୍ରୁଆଲ ସାଇକେଲ କା ଫିମେଲ ମାନଙ୍କରନୁ ଦେଖାଯାଏସି, ହେଲା। ତ ଯେନ୍ କହୁଛୁଁ ମେନଷ୍ଟ୍ରୁଆଲ ସାଇକେଲ, ଫାର୍ଷ୍ଟ ମେନଷ୍ଟ୍ରୁଆଲ ଯେଭେ ହଉଛି, ହେଲା, ଯେନ୍ ଟାଇମରେ ତାର ଫାର୍ଷ୍ଟ ମେନଷ୍ଟ୍ରୁଏସନ ସାଇକେଲ ହଉଛେ, ସେ ପ୍ରୋସେସ, ସେ ଟାଇମରେ ସେ ନାଁଟେ ଦିଆହେସି ମେନାର୍ଚ, ହେଲା, ଯେନ୍ କି ତାଙ୍କର କହିପାରମା ମେନଷ୍ଟ୍ରୁଆଲ ସାଇକେଲ ଷ୍ଟାର୍ଟ ହେଲା, ହେଲା। ତ ଯେନ୍ ମେନାର୍ଚଟା ଯେନ୍ ହଉଛେ, ଡିପେଣ୍ଡ କରୁଛେ ଗୁଟେ ଏଜ୍ ଲିମିଟ ପିଲେ, କେନ୍ ଟାଇମରେ ଷ୍ଟାର୍ଟ ହଉଛେ କହିପାରମା। ତ the beginning of menstruation varies person to person. It usually occurs between 12 to 15 years. ତ କେତେନୁ କେତେ ବୟସ ଭିତରେ ହଉଛେ? 12ରୁ 15 ବରଷ। କାହାରଟା 11 ବରଷ ବି ହେଇପାରେ, ଏନ୍ତା ନାଇଁ କି 12 ନୁ ହିଁ ଷ୍ଟାର୍ଟ ହେବା। କାହାରଟା ଜଲ୍ଦି ହେଇପାରେ, କାହାରଟା 13-14 ନୁ ବି ଲେଟ୍ରେ ବି ଷ୍ଟାର୍ଟ ହେଇପାରେ। ବେଲେ ଗୁଟେ ଏଜ୍ ଲିମିଟଟେ ଦେଇଛେ ପିଲେ, ହେଲା। ତ ଜାନିଥ, ଯେନ୍ ଫାର୍ଷ୍ଟ ମେନଷ୍ଟ୍ରୁଆଲ ଇଟା ହଉଛେ, ଯେନ୍ଥିରେ କି ମେନଷ୍ଟ୍ରୁଆଲ ଫ୍ଲୋରେ ବ୍ଲିଡିଂ ହଉଛେ, ସେଟାକେ ମେନାର୍ଚ କହୁଛୁଁ, ହେଲା। ଆର୍ ସେଟା କେନ୍ ଟାଇମରେ ହଉଛେ? ସେଟା ଇୟର ଯଦି ଦେଖମା, 12 ଟୁ 15 ଇୟର ଭିତରେ ହଉଛେ। Then the cycle of events starting from the menstruation till next one is called menstrual cycle. ତ ଇଟା ଗୁଟେ ସାଇକ୍ଲିକ ଫର୍ମ ପିଲେ। ଇଟା ୱାନ୍ ୱେ ନାଇଁ ସେ କି ଗୁଟେ ଜିନିଷ ହେଇଗଲା, କଣ୍ଟିନ୍ୟୁ ହେଇଗଲା, ଷ୍ଟପ୍ ହେଇଗଲା। ଇନୁ ଯେନ୍ ଷ୍ଟେପ୍ ମାନେ ଅଛେ, ଗୁଟେ ପରେ ଗୁଟେ ହେବା, ତାପରେ ସେ ଷ୍ଟେପ୍ଟା ଫେର୍ ଏଗେନ୍ କଣ୍ଟିନ୍ୟୁ କରବା, ହେଲା। ତ ଇଟା ସାଇକ୍ଲିକ ଫର୍ମରେ ସେ ପ୍ରୋସେସଟା ହେବା। ତ ଯେନ୍ ସାଇକ୍ଲିକ ଫର୍ମରେ ହେବା, କେତେ ଦିନ ଲାଗବା ଦେଖମା। The average menstrual cycle is 28 day, ହେଲା। ତ ଯଦି ଦେଖମା, ମେନଷ୍ଟ୍ରୁଆଲ ସାଇକେଲ 28 ଡେରେ କମ୍ପ୍ଲିଟ୍ ହେସି, ମିନ୍ସ ଇଟା ବହୁତ ଲୋକଙ୍କର ଡାଟା ନେଇକରି ଏଭାରେଜଟା ବାହାର କରାହେଇଛେ। କିନ୍ତୁ ମୁଇଁ ଗୁଟେ ଡାଟା ଦେଇଛେଁ, ଦେଖ, ଇ ଯେନ୍ ସାଇକେଲଟା 21 ଟୁ 35 ଏଜ୍ରେ, ମିନ୍ସ ଡେ ତକ୍ ହେସି ଇନ୍ the adult ଟାଇମ୍ରେ, ହେଲା। ଏଡଲ୍ଟ ବେଲେ କେତେ? ଆମେ କହିମା ଟିନ୍ ଏଜ୍ ଗଲା ପରେ ପରେ। ବଟ୍ ତାପରେ ଦେଖମା, ଇଟା ଟିକେ ମିଷ୍ଟେକ୍ ହେଇଯାଇଥିଲା, ଇଟା ସୁଧରେଇ ଦେବ, ଇଟା 12 ଟୁ 15 କରିଦେବ, ହେଲା। ହେଲା ପିଲେ, ଇଟା ଏନ୍ତା ଥିଲା, 21 ଟୁ 45 ଥିଲା ନା, ଠିକ୍ ଅଛେ, ଠିକ୍ ଅଛେ। ତ ଦେଖ, ୟଙ୍ଗ କେସ୍ରେ ସେଟା ଷ୍ଟାର୍ଟ ହେଇଯାଏସି, 21 ଟୁ 48 ଡେ ଟାଇମ୍ ଲାଗ୍ସି ପୁରା। ଠିକ୍ ଲେଖିଥିଲି, ମୁଇଁ ରଙ୍ଗ ସୋଚକେ କରିଦେଇଥିଲି, ହେଲା। ତ ଫେର୍ ଥରେ କହୁଛେଁ, ଦେଖ, କନଫ୍ୟୁଜ୍ ନାଇଁ ହେବ। ନର୍ମାଲି ଏଭାରେଜ ଯଦି ଦେଖମା, ଇ ସାଇକେଲରେ 28 ଡେରେ କମ୍ପ୍ଲିଟ୍ ହଉଛେ, କିନ୍ତୁ ଦେଖାଯାଏ ଏଡଲ୍ଟରେ ସେ 20 ଡେଟା ବଢ଼ିପାରେ, ମିନ୍ସ 21 ଟୁ କାହାର କେସ୍ରେ 35 ତକ୍ ହେଇପାରେ। କିନ୍ତୁ ୟଙ୍ଗ କେସ୍ରେ ଇଟା 21 ଟୁ 45 ଡେ ବି ଲାଗିପାରସି, ହେଲା। ତ ଇଟା ଡିପେଣ୍ଡ କରସି ୟଙ୍ଗ ଆର୍ ଏଡଲ୍ଟ ଟାଇମ୍ରେ, କିନ୍ତୁ ନର୍ମାଲି ସେଟା ମିନ୍ସ ଷ୍ଟାର୍ଟ ହେଲା ପରେ ପରେ ସେଟା ରେଗୁଲେଟ୍ ହେଇକରି 28 ତକ୍ ହେଇଯାଏସି। କହିପାରମା ଶଙ୍କର କେସ୍ରେ 28 ଡେ ତକ୍ ଚାଲସି, ହେଲା। ନେକ୍ସଟ ଦେଖ, the human beings menstrual cycle stop around 45 to 50 years of the age and known as menopause, ହେଲା। ତ କାଣା ଦେଖମା, ଯେତେବେଲେ ତମର ମେନଷ୍ଟ୍ରୁଆଲ ସାଇକେଲ ଷ୍ଟପ୍ ହେଇଯାଉଛେ, ସେ ଟାଇମ୍ରେ ଯେନ୍ ପ୍ରୋସେସ୍, ମିନ୍ସ ଯେନ୍ ଇୟର୍ ଅଛେ, ଷ୍ଟାର୍ଟ କେନ୍ ଟାଇମ୍ରେ ହଉଛେ? 12 ଟୁ 15 ଇୟର୍, 12 ଟୁ 15 ଇୟର୍ ଷ୍ଟାର୍ଟ ହଉଛେ। ତ ସେଟାକେ କହୁଛୁଁ ମେନାର୍ଚ, ହେଲା। ତାପରେ କାଣା କହିଛେ? 45 ଟୁ 50 ଇୟର୍ରେ ଷ୍ଟପ୍ ହଉଛେ, ପୁରା ପରମାନେଣ୍ଟ ଷ୍ଟପ୍ ପିଲେ, ତାହାକେ କହୁଛୁଁ ମେନୋପଜ୍। ଯେନ୍ଟା ପଜ୍ ବଟନ୍ ଦେଇଦେଲେ ଷ୍ଟପ୍ ହେଇଯାଏସି, ଇଟା ଟେମ୍ପୋରାରୀ ଷ୍ଟପ୍ ନୁହେଁ, ଇଟା ପୁରା ପରମାନେଣ୍ଟ ଷ୍ଟପ୍ ହେ ପିଲେ, ହେଲା। ମିନ୍ସ 45 ଟୁ 50 ଇୟର୍ସ ଯଦି ହେଇ ବସଲା, ବେଲେ ତାଙ୍କର ଓଭୁଲେସନ୍ ପ୍ରୋସେସ୍ ନା ହୁଏ, ଓଭମ୍ ରିଲିଜ୍ ନା ହୁଏ, ଆଉ କହିପାରମା ମେନଷ୍ଟ୍ରୁଆଲ ସାଇକେଲ ପୁରା ଷ୍ଟପ୍ ହେଇଯାବା, ହେଲା। ତ ଦେଖୁନ୍, ଟୋଟାଲ ଯେନ୍ ପ୍ରୋସେସ୍ ଅଛେ, ଯଦି ସର୍ଟ ନୋଟ୍ ପଡୁଛେ, ଏତ୍କି ଲେଖିଦେଲେ ବି ବହୁତ ହେ। କାଁ ହେଲା ଯେ 2.5 ମାର୍କରେ ମେନଲି ମେନସନ୍ କରସି ତିନିଟା ପଏଣ୍ଟ ଲେଖ, ତ ମେନ୍ ମେନ୍ ପଏଣ୍ଟ ମାନେ ତମେ ଲେଖିପାରବ। ବଟ୍ ଟିକେ କହିପାରମା ଯେନ୍ ଲଙ୍ଗ କ୍ୱେଶ୍ଚନର ଟାଇପ୍ ଅଣ୍ଡରରେ ଯଦି କ୍ୱେଶ୍ଚନ ଆଉଛେ, ତ ତାହାକେ ଆମେ ତାର ଷ୍ଟେପ୍ ମାନେ ଲେଖମା, ଫେଜ୍ ମାନେ ଲେଖମା, ହେଲା। ସର୍ଟ ନୋଟ୍ ପଢ଼ଲେ ବି ତମେ ଫେଜ୍ ମାନେ ମେନସନ୍ କରବ। ତ ଫେଜ୍ ମାନେ ଦେଖ, ଫାର୍ଷ୍ଟ ଫେଜ୍ଟା ହଉଛେ ମେନଷ୍ଟ୍ରୁଆଲ ଫେଜ୍, ସେକେଣ୍ଡ ଫେଜ୍ଟା ହଉଛେ ତମର ଫଲିକୁଲାର ଫେଜ୍, ଥାର୍ଡ ଫେଜ୍ଟା ହଉଛେ ଓଭୁଲେସନ୍ ଅର୍ ଓଭୁଲେଟରୀ ଫେଜ୍, ଆର୍ ଫୋର୍ଥ ଫେଜ୍କେ କହୁଛୁ ଆମେ ତମର ସିକ୍ରେଟୋରୀ ଫେଜ୍ ଅର୍ ଲ୍ୟୁଟିଆଲ ଫେଜ୍ କୁହାଯାଉଛେ। ଇଟା ଷ୍ଟେପ୍ ୱାଇଜ୍ ହେସି ପିଲେ, ହେଲା। ତମେ ଯେନ୍ ଗୁଟେ PDF ଦେଇଛେ, ହେନୁ ଆମେ ସେଣ୍ଟେନ୍ସ ହିସାବରେ ସର୍ଟ ନୋଟ୍ ଲେଖା ହେଇଛେ, ବଟ୍ ଇନୁ ମୁଇଁ ଟୋଟାଲ ଚେଞ୍ଜେସଟାକେ ଡାଇଗ୍ରାମେଟିକାଲି ରିପ୍ରେଜେଣ୍ଟ କରିଛେଁ। ତମେ ଯେନ୍ଟା ଲେଖଲେ ବି ଚଲବା। ଇଟା ବୁଝି ପାରୁଛ ଲେଖ, ଇଟା ବହୁତ କମ୍ପ୍ଲେକ୍ସ ନୁ ଦିଆ ହେଇଛେ। ଯଦି ତମେ ନା ବୁଝି ପାରବା ବେଲେ ସେ ନୋଟ୍ସଟା ବି ଉତରେଇ ଦେବ, ହେଲା। ବହୁତ ଇଜି ନୁ ହେଟା ବି ବତାଇଛେ। କିନ୍ତୁ ଜାନିଥ, ଇନୁ ଟୋଟାଲ ଚେଞ୍ଜେସ୍ କାଣା ଦେଖାଇଛେ, ବହୁତ ଇଟା ଭାବି କରି ବନା ହେଇଛେ ପିଲେ। ତ ଦେଖ, ସାଇକେଲଟା କେନ୍ତା ଷ୍ଟାର୍ଟ ହେବା। ଇଟା ହଉଛେ ମେନଷ୍ଟ୍ରୁଆଲ ସାଇକେଲ। 1 ଟୁ 5 ନମ୍ବର ଦିନ ତକ୍ ଯେନ୍ ଫେଜ୍ଟା ହେବା, ତାହାକେ ମେନଷ୍ଟ୍ରୁଆଲ ଫେଜ୍ କହୁଛୁଁ, ହେଲା। ଦେନ୍ 5 ପରେ କାଣା, 6 ନୁ 13 ନମ୍ବର ତକ୍ ଯେନ୍ ଫେଜ୍ ହେବା, ସେ ଫେଜ୍କେ ଫଲିକୁଲାର ଫେଜ୍ କହୁଛୁଁ ଓ ପ୍ରୋଲିଫିରେଟିଭ ଫେଜ୍ କୁହାଯାଉଛେ। ଦେନ୍ ଜାନିଥ, 14 ନମ୍ବର ଦିନ ଯେନ୍ଟା, ଇଟା 1 ନୁ 5 ହେଲା, ଇଟା 3 ନୁ 13 ହେଲା, ହେନ୍ତା ନାଇଁ। ମେନଲି 14 ନମ୍ବର ଦିନରେ ଯେନ୍ ଫେଜ୍ ହେସି, ତାକେ ଓଭୁଲେସନ୍ ଫେଜ୍ ଅର୍ ଓଭୁଲେଟରୀ ଫେଜ୍ କହୁଛୁଁ। ତାପରେ ଷ୍ଟାର୍ଟ କାଣା ହେବା? 15 ନୁ ନେକ୍ସଟ 28 ତକ୍ ଯେନ୍ ଫେଜ୍ ଅଛେ, ଲମ୍ବା ଫେଜ୍ ଯେନ୍ଟା, ସେଟା ହଉଛେ ତମର ଲ୍ୟୁଟିଆଲ ଫେଜ୍ ଅର୍ ସିକ୍ରେଟୋରୀ ଫେଜ୍ କୁହାଯାଉଛେ। ହେଲା, ତ ଚାରଟା ଫେଜ୍ରେ କମ୍ପ୍ଲିଟ୍ ହେଲା। ତ ଜାନଲ କେନ୍ଟା? ଫାର୍ଷ୍ଟ ହଉଛେ menstrual phase, then follicular phase, then ovulatory phase or ovulation phase, ଆର୍ ନେକ୍ସଟ ଲାଷ୍ଟଟା ହଉଛେ ଇଟା ଲ୍ୟୁଟିଆଲ ଫେଜ୍, ଆର୍ ଇଟାକେ କହିପାରମା ପ୍ରି ମେନଷ୍ଟ୍ରୁଆଲ ଫେଜ୍ ବି କହେମା। କାଁ ହେଲା ଯେ ମେନଷ୍ଟ୍ରୁଏସନ୍ ଇନୁ ଫେଜ୍ ଷ୍ଟାର୍ଟ ହେଇ ବସି, ତ ଇଟାକେ ତାର୍ ଆଗରୁ ରେଡି ହେବାର୍ ପଡ଼ସି, ତ କହିପାରମା ଇଟାକେ ପ୍ରି ମେନଷ୍ଟ୍ରୁଏସନ୍ ଫେଜ୍ ବି କହିପାରମା ଅର୍ ପୋଷ୍ଟ ଓଭୁଲେଟରୀ ଫେଜ୍। ତମର ବୁକ୍ରେ ଏନ୍ତା କନଫ୍ୟୁଜ୍ କରିଛେ ଅଲଗା ଅଲଗା ନାଁ ଦେଇକରି, କିନ୍ତୁ ଇଟା ହିଁ ମେନ୍ ନାଁ ମାନେ ପିଲେ। ଇ ନାଁଟା ଜାନଲେ ଜାନିପାରବ। ତ ଫାର୍ଷ୍ଟ ଆସୁଁ ଦେଖୁଁ ଡେ କେନ୍ଟା କେତେ ନମ୍ବର ଦିନରେ ହଉଛେ। ମେନଷ୍ଟ୍ରୁଆଲ ଫେଜ୍ 1 ନୁ 5 ନମ୍ବର ଦିନରେ ହଉଛେ। ଇଟା ହଉଛେ 6 ନୁ 13 ନମ୍ବର ଦିନରେ ଫଲିକୁଲାର ଫେଜ୍। ଓଭୁଲେସନ୍ ଡାଇରେକ୍ଟ, ଇଟା ଭେରି ଭେରି ଇମ୍ପୋର୍ଟାଣ୍ଟ, 1 ମାର୍କରେ ଡେରେ କେହନିଟା ପଢୁ କି ନାଇଁ ଚାରି ଭିତରୁ ଇଟା ସିଓର ପଡସି। ଓଭୁଲେସନ୍ କେନ୍ ଟାଇମରେ ହେସି, ମିନ୍ସ ଓଭମ୍ ରିଲିଜ୍ କେତେ ନମ୍ବର ଦିନରେ ହେସି? 14 ନମ୍ବର ଦିନରେ, ଇଟା ଫିକ୍ସ ଥିସି ପିଲେ। ବାକିଟା ଯେନ୍ ମୁଇଁ ଯେନ୍ କହୁଥିଲି, ଇ ଯେନ୍ ଚେଞ୍ଜେସ୍ ମାନେ ଦେଖାସି 21 ଟୁ 35, 21 ଟୁ 45, ଇଟା ଚଲିଯିବା, ହେଲା। ତ କିନ୍ତୁ ଇଟା ହେନ୍ତା ନାଇଁ ହୁଏ, ଇଟା 14 ନମ୍ବର ଦିନରେ ବି ଓଭୁଲେସନ୍ ହେବା। ଦେନ୍ ଲ୍ୟୁଟିଆଲ ଫେଜ୍ଟା 15 ଟୁ 28 ଡେ ତକ୍ ଚଲସି। ତାପରେ ଦେଖମା ଓଭାରିରେ କାଣା କାଣା ଚେଞ୍ଜେସ୍ ହେସି, ହେଲା। ତ ଦେଖୁଁ ମେନଷ୍ଟ୍ରୁଆଲ ଫେଜ୍ରେ କାଣା କହିଛେ। If ovum is not fertilized, corpus luteum degenerate to form corpus albicans. ତ ଇଟା କେନ୍ ପ୍ରୋସେସ୍ କହିଛେ? ଯେତେବେଲେ ଓଭମ୍ ରିଲିଜ୍ ହେଇସାରିଛେ, ଓଭମ୍ ରିଲିଜ୍ଟା କେନ୍ ହେଇଛେ? ଇନୁ ଓଭୁଲେଟରୀ ଫେଜ୍ରେ। ତ ସେ ଟାଇମ୍ରେ କାଣା ହେଇଛେ, ଯଦି ଯୁଡ଼େ କଣ୍ଡିସନ୍ ଅଛେ, ଗୁଟେ ଫର୍ଟିଲାଇଜେସନ୍ ହେବା, ଯଦି ନାଇଁ ହେବା, ତ ଯଦି ନାଇଁ ହେବା କାଣା ହଉଛେ ଦେଖୁଁ। If ovum is not fertilized, the corpus luteum degenerate to form corpus albicans. ସୁର କର ଷ୍ଟ୍ରକ୍ଚର। ଗ୍ରାଫିଆନ୍ ଫଲିକିଲରେ ରିଲିଜ୍ କଲା ଓଭମଟା, ତାପରେ ସେ ଗ୍ରାଫିଆନ୍ ଫଲିକିଲଟା ତାର ପାଖେ କିଛି ନାଇଁ ନ, ସେ କର୍ପସ୍ ଲ୍ୟୁଟିୟମ୍ ହିଁ ହେସି। ତାପରେ ଯଦି ଓଭମଟା ଫର୍ଟିଲାଇଜ୍ ନା ହେଲା, ତ ସେ ହରମୋନ୍ ପ୍ରଡ୍ୟୁସ୍ ନା କରେ, ତାପରେ ସେ ଡିଜେନେରେଟ୍ ହେଇକରି ଗୁଟେ ଷ୍ଟ୍ରକ୍ଚର ହେବା, that is the corpus albicans. Corpus ଲ୍ୟୁଟିୟମ୍ଟା yellow body କହେମା, ସେଟା ଡିଜେନେରେଟ୍ ଯଦି ହଉଛେ corpus albicans, it is the white body. କହିଥିଲି କି ନାଇଁ, ହେଟା ଟିକେ ଧ୍ୟାନ ଦେବ, ହେଲା। ମିନ୍ସ ତମ structure of ovum or Graafian follicle ଟିକେ ଦେଖିଦେବ। ଇଟା ଚେଞ୍ଜେସ୍ ଇଟା ହେବା ଯଦି ଫର୍ଟିଲାଇଜେସନ୍ ନାଇଁ ହଉଛେ। ଇନୁ ଦେଖମା ଓଭାରିରେ କାଣା ଚେଞ୍ଜେସ୍ ହଉଛେ। ଇନୁ କହେଲା ଦେଖ, primordial follicle develop into Graafian follicle, ovum become mature or କହିପାରମା eccentric, theca interna cell release estrogen. ତ କାଣା ହେଲା ଦେଖ, primordial follicle develop into Graafian follicle ପିଲେ। ତ ପ୍ରାଇମୋର୍ଡିଆଲ, ଇ ଷ୍ଟେପଟା ଦେଖ, primordial follicle, primary, secondary, mature, ତ ଇ ପ୍ରୋସେସଟା ଯେନ୍ ଟୋଟାଲ କରିପାରମା ପ୍ରୋଲିଫିଲେସନ୍ ଫେଜ୍। ପ୍ରୋଲିଫିଲେସନ୍ ବେଲେ କାଣା? ଇନିସିଏସନ୍, ଗୁଟେ ପ୍ରୋସେସଟା ଇନିସିଏସନ୍ କରୁଛେ, ହେଲା। ଇ ନାଁଟା ହେତିଲାଗି ଦେସି। ତ ପ୍ରାଇମୋର୍ଡିଆଲ ଫଲିକିଲ ଟୁ ଗ୍ରାଫିଆନ୍ ଫଲିକିଲର ଡେଭଲପମେଣ୍ଟଟା ଇ ଫେଜ୍ରେ ହେବା, that is the follicular phase. ହେତିଲାଗି ତାର୍ ନାଁକେ ବତେଇଛେ। ଗ୍ରାଫିଆନ୍ ଫଲିକିଲ ହେଲା, ତ ଲାଷ୍ଟକେ ପ୍ରଡକ୍ଟ କାଣା ହେଇଛେ? ଗ୍ରାଫିଆନ୍ ଫଲିକିଲ ନା ତ ଫଲିକୁଲାର ଫେଜ୍ ହେଲା। ଆର୍ ଏଟାକେ ପ୍ରୋଲିଫିରେଟିଭ ଫେଜ୍ କହୁଛୁଁ, ହେଲା। ତ ଇନୁ କହେଲା ovum become mature and eccentric. ଏସେଣ୍ଟ୍ରିକ୍ ବେଲେ କାଣା ଦେଖ, ଓଭମଟା ଯେତେବେଲେ ଫର୍ମ ହେବା ମେଚ୍યોର ଫଲିକିଲ, ସେ ଦେଖ ଗୁଟେ ସାଇଡ୍ ଆଡୁ, ହେଲା, ଗୁଟେ ଏଣ୍ଡ ଆଡୁ ଆଟାଚ୍ ହେଇକରି ଓଭମଟା ଥିସି ପିଲେ, ଏନ୍ତା ଫ୍ରି ଥିସି ବେଲ୍ ନାଇଁ। ତ ମୁଇଁ ଯେତେବେଲେ ବି ଡାଇଗ୍ରାମ କାଟିଛେ, ଏନ୍ତା କାଣା ଆଟାଚ୍ ଥିସି ଗ୍ରାନୁଲୋସା ସେଲ୍ ଦ୍ୱାରା, ଆର୍ ସେଟା ସେ ମେଚ୍યોର ଓଭମ ଥିସି। ତ ଏନ୍ତା ଷ୍ଟ୍ରକ୍ଚର ଯେତେବେଲେ ଦେଖବ, ଇତାକେ କୁହାଯାଏସି ଏସେଣ୍ଟ୍ରିକ୍, କାଣା, ଓଭମ, ହେଲା, ଯେନ୍ଟା କି ଆଟାଚ୍ ଥିସି ଗୁଟେ ଏଣ୍ଡ ଆଡେ କହେମା। Next, the theca interna cell release estrogen. ତ ଯେନ୍ theca interna part, structure of ovum ଦେଖବ ଅର୍ ଗ୍ରାଫିଆନ୍ ଫଲିକିଲ ଦେଖବ, ଥିକା ଇଣ୍ଟରନାଲ ଗୁଟେ ଲେୟାର ଥିଲା, ତ ସେ ଥିକା ଇଣ୍ଟରନାଲ ରିଲିଜ କରବା ଇଷ୍ଟ୍ରୋଜେନ୍ ପିଲେ, ହେଲା। ଅର୍ କହିପାରମା granulosa cell attach to the ovum। ଯେତେବେଲେ ଓଭମଟା ରିଲିଜ ହେସି, ସେ ଯେନ୍ ମୁଇଁ ରେଡିଏଟ୍ ଲାଇକ୍ ଷ୍ଟ୍ରକ୍ଚର କାଟିଛେଁ, କୋରୋନା ରେଡିଆଟା ଯେନ୍ କହୁଛୁଁ, ମୁଇଁ ତମକୁ କହିଥିଲି ନା, ଗ୍ରାଫିଆନ ଫଲିକିଲନୁ ଯେତେବେଲେ ରିଲିଜ ହେସି, ଇ ସେଲ୍ ମାନେ ତା ସାଙ୍ଗେ ବାହାରି ଯାଏସନ୍ ଆର୍ ରେଡିଆଲି ପ୍ରେଜେଣ୍ଟ ଅର୍ ରେଡିଆଲି ସେମାନେ ଆଟାଚ୍ ହେଇଯାଏସନ୍। ତ ଇ ଗ୍ରାନୁଲୋସା ସେଲ୍ ମାନେ ଓଭମ ସାଙ୍ଗେ ଆଟାଚ୍ ହେଇଯିବେ, ହେଲା। ତ ଯଦି ଦେଖମା ହରମୋନ ହିସାବରେ, ତ ଇଷ୍ଟ୍ରୋଜେନର ଲେଭେଲ ଇନୁ ପିକ୍‌ରେ ଥିସି ପିଲେ, ଅର୍ ମ୍ୟାକ୍ସିମମ୍ ଥିସି କହିପାରମା। କେନୁ? ତମର ଇଟା ହଉଛେ କାଣା, ପ୍ରୋଲିଫିରେସନ ଫେଜ୍ ଅର୍ ଫଲିକୁଲାର ଫେଜ୍‌ରେ, ହେଲା। ନେକ୍ସଟ କହିଛେ, ଇନୁ ଦେଖ ଆର୍ ଗୁଟେ କଥା, ଇତାକେ ମେନ୍ଷ୍ଟ୍ରୁଆଲ ଫେଜ୍ ନାଁଟା କାଁ ହେଲା ଯେ ଦିଆହେଲା? ଫାର୍ଷ୍ଟ ମିନ୍ସ ଯେତେବେଲେ ଆମର ଷ୍ଟାର୍ଟ ହଉଛେ ମେନ୍ଷ୍ଟ୍ରୁଆଲ ସାଇକେଲ, 1ରୁ 5 ନମ୍ବର ଦିନ ତକ୍ ଫାର୍ଷ୍ଟ ଯେନ୍ ଫ୍ଲୁଇଡ ବାହାରସି, ମେନ୍ଷ୍ଟ୍ରୁଆଲ ଫ୍ଲୁଇଡ ବାହାରସି, ଇଟା ଫାର୍ଷ୍ଟ ଡେନୁ ବାହାରବା ଷ୍ଟାର୍ଟ ହେସି। ତ ହେଥିଲାଗି ଇତାକେ କୁହାଯାଏସି ମେନ୍ଷ୍ଟ୍ରୁଆଲ ଫେଜ୍, ଯେନ୍ଥିରେ କି ମେନ୍ଷ୍ଟ୍ରୁଆଲ ଫ୍ଲୁଇଡଟା ରିଲିଜ ହେସି ପିଲେ, ହେଲା। ମିନ୍ସ ତମର ଏଣ୍ଡୋମେଟ୍ରିୟମ ୱାଲଟା ରପ୍ଚର ହେବା ଆର୍ ସେ ଫ୍ଲୁଇଡଟା ରିଲିଜ ହେବା। ସେଥିଲାଗି ତାକେ ମେନ୍ଷ୍ଟ୍ରୁଆଲ ଫେଜ୍ କୁହାଯାଏସି, ଯେନ୍ଥିରେ କି ମେନ୍ଷ୍ଟ୍ରୁଆଲ ଫ୍ଲୁଇଡ ବାହାରସି। ତ ଫାର୍ଷ୍ଟ ନମ୍ବର ଦିନ, 2 ନମ୍ବର ଦିନ, 3 ନମ୍ବର ଦିନ, ଇନ କହିପାରମା ମେନ୍ଷ୍ଟ୍ରୁଆଲ ଫ୍ଲୋ ରିପିଟେଡ ନମ୍ବରରେ ଇନକ୍ରିଜ ହଉଥିବା, ଫ୍ଲୋଟା ବଢୁଥିବା ପିଲେ, ସେ ଫ୍ଲୁଇଡରେ ବାହାରୁଥିବା। ବଟ୍ ଯେତେବେଲେ ଫୋର୍ଥ ଆର୍ ଫିଫ୍ଥ ନମ୍ବର ଦିନ ଆଏବା, ସେ ମେନ୍ଷ୍ଟ୍ରୁଆଲ ସାଇକେଲଟା, ଅର୍ ସରି, ସେ ମେନ୍ଷ୍ଟ୍ରୁଆଲ ଫ୍ଲୁଇଡଟା ଏଗେନ୍ ଡିକ୍ରିଜ ହେଇଯିବା। ତାପରେ କହିପାରମା ନେକ୍ସଟ ଫେଜ୍‌କେ ଗଲା ବେଲେ ଆର୍ ମେନ୍ଷ୍ଟ୍ରୁଆଲ ଫ୍ଲୋ ନା ହୁଏ। ତ ଯେନ୍ ମେନ୍ଷ୍ଟ୍ରୁଆଲ ଫ୍ଲୋ ହେସି, 1 ଟୁ 5 ନମ୍ବର ଦିନ ତକ୍ ହେସି, ହେଲା, ବୁଝୁ ତ? କିନ୍ତୁ 1, 2, 3, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ କହିପାରମା ମେନ୍ଷ୍ଟ୍ରୁଆଲ ଫ୍ଲୋଟା, ଯେନ୍ ଫ୍ଲୁଇଡଟା ରିଲିଜ ହେବା, ସେକେଣ୍ଡ ଆଣ୍ଡ ଥାର୍ଡନୁ ବି ଦେଖମା ଫ୍ଲୁଇଡଟା ଯେନ୍ ରିଲିଜ ହେବା, maximum level of fluid release ହେବା, ହେଲା, ମେନ୍ସ ଫ୍ଲୁଇଡ, ଯାହାକି ମେନ୍ସେସ୍ କହୁଛୁଁ। ନେକ୍ସଟ ଦେଖ, ଓଭାରିରେ କାଣା ହଉଛେ, ମିନ୍ସ, ସରି, ଓଭୁଲେସନ ପ୍ରୋସେସରେ କାଣା ଚେଞ୍ଜେସ୍ ହଉଛେ ଓଭାରିରେ? Graafian follicle rupture and secondary oocyte is released. Ovum is in the metaphase 2 stage, must be fertilization in 24 hours or implantation in 6 to 7 days. ତ କାଣା ହେଲା? ଏ ଦେଖ, ଫେର୍ ଥରେ କହୁଛେଁ, ଇନୁ କାଣା ଓଭମଟା ଫର୍ଟିଲାଇଜ ନାଇଁ ହେଲା, ଡିଜେନେରେଟ ହେଇଗଲା, ମିନ୍ସ ଇତାର କଥା କହୁଛେ, ଇଟା ଟିକେ ଆଗରୁ ବତେଇ ଦେଇଛେ। କିନ୍ତୁ ଇନୁ ଦେଖମା ମେନ୍ଷ୍ଟ୍ରୁଆଲ ଫ୍ଲୁଇଡରେ ଓଭମର କାମ କିଛି ନାଇଁନ, ହେଲା, ସେ ଫର୍ଟିଲାଇଜେସନ ହଉଛେ କି ନାଇଁ ହଉଛେ ସେଟା ଡିଟରମାଇନ କରୁଛେ। ବଟ୍ ମେନ୍ ପ୍ରୋସେସଟା ତମର ଫଲିକୁଲାରନୁ ଷ୍ଟାର୍ଟ ହଉଛେ, ପ୍ରାଇମୋଡିଆଲ ଟୁ ଗ୍ରାଫିଆନ ଫଲିକିଲ ହେଇଗଲା। ଗ୍ରାଫିଆନ ଫଲିକିଲ ଭିତରେ ଆମର କାଣା ମେଚ୍ୟୁର ଓଭମର ସେକେଣ୍ଡାରୀ ଓସାଇଟ୍ ଅଛେ, ହେଲା। ତାପରେ କାଣା ହେଇଛେ, ଇଷ୍ଟ୍ରୋଜେନର ଲେଭେଲ ବି ପିକ୍ ଅଛେ, ତ ସବୁ କିଛି ହଉଛେ। ତାପରେ ଜାନିଥ ଗ୍ରାଫିଆନ ଫଲିକିଲଟା କେତେ ନମ୍ବର ଦିନରେ ରିଲିଜ, ଗ୍ରାଫିଆନ ଫଲିକିଲନୁ ଓଭମଟା କେତେ ନମ୍ବର ଦିନରେ ରିଲିଜ ହଉଛେ? 14 ନମ୍ବର ଦିନ, ପୁରା ଫିକ୍ସଡ। ଇଟା ହି 1 ମାର୍କରେ ପଡ଼ସି। ଓଭୁଲେସନ କେତେ ନମ୍ବର ଦିନରେ ହେସି ମେନ୍ଷ୍ଟ୍ରୁଆଲ ସାଇକେଲର? 14 ନମ୍ବର ଦିନରେ, ହେଲା। ତ ଇନୁ କାଣା କହିଛି? Graafian follicle rupture and the secondary oocyte is released. The ovum, secondary oocyte କହିପାର, ଓଭମ କହିପାର, is in metaphase 2 stage. କାଣା ହେଇଥିସି? ଏରେଷ୍ଟ ହେଇଥିସି। ସୋର କର, ଏରେଷ୍ଟେଡ ମୁଇଁ କହିଥିଲି, ହେଲା, ଯେତେବେଲେ ଉଜେନେସିସ୍ କହିଥିଲି ବେଲେ ଏରେଷ୍ଟେଡ କଣ୍ଡିସନରେ ଅଛି। ଏରେଷ୍ଟେଡ କେତେବେଲେ ତକ୍ ଥିବା? ଯେତେବେଲେ ତକ୍ ଗୁଟେ ସ୍ପର୍ମଟେ ଫର୍ଟିଲାଇଜ ନାଇଁ କରବା। ତାପରେ ସେ ଓଭମ ହେଇପାର, ତାପରେ ତାର ଚେଞ୍ଜେସ୍ ହେବା କହିଥିଲି। ତ ସ୍ପର୍ମ ଯଦି ଆଉଛେ, ସେକ୍ସୁଆଲ ଇଣ୍ଟରକୋର୍ସ ହେଲା, ସେ ଟାଇମରେ ଯଦି ସ୍ପର୍ମ ଆଉଛେ, ମିନ୍ସ କାଣା ବତଉଛେ? ଫର୍ଟିଲାଇଜେସନ ହଉଛେ, ହେଲା। ଫର୍ଟିଲାଇଜେସନ ଯଦି ହଉଛେ, ଇନୁ କହିଛେ must be fertilized in 24 into 28 hour. ତ ସେ ଟାଇମରେ 24ନୁ 28 ଆୱାର ଭିତରେ ଫର୍ଟିଲାଇଜେସନ ହେବାର କଥା, ସ୍ପର୍ମ ଯଦି ଏଣ୍ଟର ଅଛେ। ଆର୍ ତାର ପରେ ପରେ କାଣା ଇମ୍ପ୍ଲାଣ୍ଟେସନ 6 ଟୁ 7 ଡେ ଭିତରେ ହେବାର କଥା। ହେବାର କଥା ମିନ୍ସ ସ୍ପର୍ମ ଯଦି ଏଣ୍ଟର କରିଛେ, ଫର୍ଟିଲାଇଜେସନ ହେବା, ଦେନ୍ ତାର ଇମ୍ପ୍ଲାଣ୍ଟେସନ ହେବାର କଥା। ଯଦି କହିପାରମା ଫର୍ଟିଲାଇଜେସନ ନା ହେଲା ଆର୍ ଫର୍ଟିଲାଇଜେସନ ହେଲା, ଯୁଡ଼େ କଣ୍ଡିସନ ହେଲା, ଆମର ପାଖେ ଯୁଡ଼େ କଣ୍ଡିସନ ଅଛେ, ସବୁବେଲେ ଏଇ ଜିନିଷଟା ଭାବ। ଫର୍ଟିଲାଇଜେସନ ହେଲେ କାଣା ଚେଞ୍ଜ ହଉଛେ, ନା ହେଲେ ନର୍ମାଲି କାଁ ଚେଞ୍ଜ ହଉଛେ, ହେଲା। ତ ଇ କଣ୍ଡିସନକେ ଦେଖ, if the egg is not fertilized or fertilization does not occur, corpus luteum degenerate to form corpus albicans. ଇ ଷ୍ଟେପଟା ବତେଇଛେ। ତ ଇନୁ ଓଭମରେ କିଛି ଚେଞ୍ଜ ନା ହେବାର ପିଲେ, ଖାଲି ବତା ହେଇଛେ କି କାଣା ଥିସି। ତ ଇନୁ ଯେନ୍ଟା ଇଟା କପି ପେଷ୍ଟ କରା ହେଇଛେ, ଆଏ କି ନାଇଁ? ତ ମେନ୍ଷ୍ଟ୍ରୁଆଲ ଫେଜରେ କିଛି କାମ ନାଇଁନ, କିନ୍ତୁ ଇନୁ କାମ ଅଛେ। ତ ଯଦି କାଣା କହେମା, ସ୍ପର୍ମଟା ଫର୍ଟିଲାଇଜ ନା କଲା, ସବୁବେଲେ କରୁଥିବା କେଁ ମେନ୍ଷ୍ଟ୍ରୁଆଲ ସାଇକେଲ ସବୁବେଲେ? ନାଇଁ, ଯେତେବେଲେ ସେକ୍ସୁଆଲ ଇଣ୍ଟରକୋର୍ସ ହେବା ସେ ଟାଇମରେ ଚାନ୍ସେସ୍ ଅଛେ ଫର୍ଟିଲାଇଜେସନର, ହେଲା। ତ ଯଦି ତମର ଫର୍ଟିଲାଇଜେସନ୍ ନାଇଁ ହେଲା, ତ କର୍ପସ୍ ଲ୍ୟୁଟିୟମ୍ ଡିଜେନେରେଟ୍ ହେଇଯିବା ଟୁ ଫର୍ମ କର୍ପସ୍ ଆଲବିକାନ୍ସ। ଯଦି ଫର୍ଟିଲାଇଜେସନ୍ ହଉଛେ ପିଲେ, if fertilization occurs, the Graafian follicle ନୁ ଯେନ୍ କର୍ପସ୍ ଲ୍ୟୁଟିୟମ୍ ବାହାରିଥିଲା, ସେ ରିମେନ୍ ଫଙ୍କସନାଲ ରହେବା। ଏ ୟେଲୋ ବଡି କହିଥିଲି ନା, and act as a endocrine gland, the yellow color structure, and produce the hormone progesterone. ବୁଝଲ କି ନାଇଁ? ବେଲେ କାଣା ବୁଝଲ ଇନୁ? ଯଦି ଫର୍ଟିଲାଇଜେସନ୍ ନାଇଁ ହେବାର୍ ବେଲେ ନର୍ମାଲ କଣ୍ଡିସନରେ ଡିଜେନେରେଟ୍ ହେଇଯିବା, କର୍ପସ୍ ଆଲବିକାନ୍ସ ହେବା, ନର୍ମାଲ ଫଙ୍କସନ୍ ବେଲେ ଯେନ୍ଟା ସବୁବେଲେ ହେସି। ମିନ୍ସ ତମର କହିପାରମା 12 ନୁ ଷ୍ଟାର୍ଟିଂ ହେଇକରି କିମ୍ବା ତମର ମେନାଜ୍ ନୁ ଷ୍ଟାର୍ଟିଂ ହେଇକରି ଇଟା ନର୍ମାଲ ପ୍ରୋସେସ୍ ହେ। ଫର୍ଟିଲାଇଜେସନ୍ ତ ହୁଏ ନା ଟାଇମ୍ରେ ନା, ହେଲା। ତ ଯେତେବେଲେ ତମର ଇଟା ହଉଛେ, ରିଲିଜ୍ ହଉଛେ, ନର୍ମାଲି ଡିଜେନେରେଟ୍ ହେବା, କର୍ପସ୍ ଆଲବିକାନ୍ସ ଲ୍ୟୁଟିୟମ୍ ହେବା, ଡିଜେନେରେଟ୍ ହେଇଗଲା। ବଟ୍ ଯେବେ ଫର୍ଟିଲାଇଜେସନ୍ ହଉଛେ, ସେକ୍ସୁଆଲ ଇଣ୍ଟରକୋର୍ସ ହଉଛେ, ସ୍ପର୍ମଟା ଛଡ଼ା ହଉଛେ, ତ ଇନୁ ବତାଲା ତା ଟାଇମଟା 24 ନୁ 28 ଭିତରେ କାଣା ଫର୍ଟିଲାଇଜ୍ ହେବାଟା, ଦେନ୍ ଇନପ୍ଲାଣ୍ଟେସନ୍ ହେବାଟା। ଇନପ୍ଲାଣ୍ଟେସନ୍ ହେଲେ ତାପରେ କାଣା ହେବା? ସେ ପ୍ରୋଜେଷ୍ଟେରନ୍ ହରମୋନ୍ ବାହାର କରବା ପିଲେ। ଯଦି ପ୍ରୋଜେଷ୍ଟେରନ୍ ହରମୋନ୍ ରିଲିଜ୍ ହେଇଗଲା, ଇହାନେ ଜାଣା କହୁଛେଁ ଭଲସେ ଶୁନ, ତାପରେ ଇନୁ ନେକ୍ସଟ ପ୍ରୋସେସଟା କଣ୍ଟିନ୍ୟୁ ନାଇଁ କରେ। କାଣା କହିଲି? ଯେତେବେଲେ ଫର୍ଟିଲାଇଜେସନ୍ ହେଇଗଲା, ଯେତେବେଲେ ସେ ରିଲିଜ୍ କାଣା କରୁଛେ? ପ୍ରୋଜେଷ୍ଟେରନ୍ ଏଣ୍ଡ ଅଦର ହରମୋନ୍ସ, ଯେନ୍ଟା କି ଲେଭେଲଟା ବଢୁଛେ, ତାପରେ ସେ ମେନଷ୍ଟ୍ରୁଆଲ ସାଇକେଲକେ ଏଣ୍ଟର ନାଇଁ କରେ। ମିନ୍ସ ତାର ମେନଷ୍ଟ୍ରୁଆଲ ନେକ୍ସଟ ତାଙ୍କର କାଣା ଗୁଟେ ଟାଇମ୍ ଥିସି ପିଲେ, ଇ ଟାଇମ୍ରେ ତାଙ୍କର ଡେଟ୍ ବି ନୋଟ୍ କରିଥିସନ୍। ଯଦି ଇ ମନ୍ଥର ଯଦି 5ରେ ହେଲା, ନେକ୍ସଟ ମନ୍ଥର 4ଥ କିମ୍ବା 3ରେ ହେବା। ଯଦି ମନ୍ଥର 5ଥରେ ମେନଷ୍ଟ୍ରୁଆଲ ସାଇକେଲ ହଉଛେ, ମେନଷ୍ଟ୍ରୁଆଲ ଫ୍ଲୁଇଡ ବାହାରୁଛେ, ନେକ୍ସଟ ମନ୍ଥର 14, 13 ଏନ୍ତା କମି କମି ଥିବା ନା, 28 ବେଲେ ଭାବ ଟିକେ କମି କରିଥିବା। ତ ଯେତେବେଲେ ହେବା, ମିନ୍ସ ସେ ଟାଇମ୍ରେ ମେନଷ୍ଟ୍ରୁଆଲ ଫ୍ଲୁଇଡ ରିଲିଜ୍ ନା ହୁଏ। ତ ଯେତେବେଲେ ଜାନବ ମେନଷ୍ଟ୍ରୁଆଲ ଫ୍ଲୁଇଡ ରିଲିଜ୍ ନା ହେଲା, ମାସେ, 2 ମାସ, 3 ମାସ, 4 ମାସ, ତ ଜାନବ କାଣା ହେଇଛେ, ସେ ଯେନ୍ ଫର୍ଟିଲାଇଜେସନ୍ ପ୍ରୋସେସଟା ହେଇଛେ, ଆର୍ ତାଙ୍କର ଇନପ୍ଲାଣ୍ଟେସନ୍ ପ୍ରୋସେସଟା ବି ଷ୍ଟାର୍ଟ ହେଇଯାଇଥିବା ପିଲେ। ଆର୍ ସେନୁ କହିପାରମା ଡେଭଲପିଂ ଏମ୍ବ୍ରାୟୋଟା ଥିବା। ତ ହେତ୍କି ବେଲ୍ ତକ୍ ଆମର ମେନଷ୍ଟ୍ରୁଆଲ ସାଇକେଲ କାଣା ହେଇଯିବା? ଷ୍ଟପ୍, ଟେମ୍ପୋରାରୀ ଷ୍ଟପ୍ ହେବା। କେତେବେଲ୍ ତକ୍ ହେବା ଫେର୍ ଦେଖମା। କେତେବେଲ୍ ତକ୍ ହେବା? ଯେତେବେଲ୍ ତକ୍ ସେ ବେବିଟା ଡେଭଲପ୍ ହେବା, ତାପରେ କାଣା ହେଇଛେ, ତାଙ୍କର ଡେଭଲପ୍ ହେଇକରି କାଣା 6 ମାସ ତକ୍ ଡେଭଲପ୍ ହେବା, 6, 9, କେତେ 9 ମାସ, ତାପରେ ଯେତେବେଲେ ସେ ବେବିଟା ବାହାରୁଛେ, ହେଲା, ମିନ୍ସ ଚାଇଲ୍ଡ ବାର୍ଥ, ଚାଇଲ୍ଡ ବାର୍ଥ ହେଲା ପରେ ପରେ ଯେତେବେଲେ ତାଙ୍କର ୟୁଟେରସଟା ଏଗେନ୍ ନର୍ମାଲ କଣ୍ଡିସନ ଆଇଯିବା, ତାପରେ ସେ ମେନଷ୍ଟ୍ରୁଆଲ ସାଇକେଲ ଫେର୍ ଏଗେନ୍ ଷ୍ଟାର୍ଟ ହେବା। ବୁଝଲ ନା? ତ ଯେତେବେଲେ ତ ପ୍ରେଗନେନ୍ସି ଥିସି, ମେନଷ୍ଟ୍ରୁଆଲ ସାଇକେଲ କଣ୍ଟିନ୍ୟୁ ନାଇଁ କରେ, କ୍ରସ୍ ଦେଇଦମା, ଇ ଫେଜଟା ଏଗେନ୍ ନାଇଁ ହେଇପାରେ। ଯଦି ଫର୍ଟିଲାଇଜେସନ ନାଇଁ ହେଇ, ଏଗେନ୍ ସେଟା କାଣା ହେବା? ନେକ୍ସଟ ଫେଜକେ ରିଲିଜ ହେବା, that is the ସାଇକେଲଟା କଣ୍ଟିନ୍ୟୁ କରବା। ହେଲା, ଇଟା ହିଁ ଇମ୍ପୋର୍ଟାଣ୍ଟ ପଏଣ୍ଟ ଯେନ୍ କହିଲି। ନେକ୍ସଟ ଦେଖୁଁ, ୟୁଟେରସ୍ ଭିତରେ କାଣା ଚେଞ୍ଜେସ୍ ହଉଛେ। ୟୁଟେରସ୍, ତ ୟୁଟେରସ୍ର କାମ ଇନୁ ଇମ୍ପୋର୍ଟାଣ୍ଟ ପିଲେ, ମେନଷ୍ଟ୍ରୁଆଲ ସାଇକେଲ। ଇଟା ଜଷ୍ଟ ବତାଲି ମୁଇଁ, କାଁ ହେଲା ଯେ ବତେଇଛେଁ ଦେଖ, day, ovary, uterus and hormone, ଇ ଚାରଟା ସଂକନୁ ଚେଞ୍ଜେସ୍ କାଣା ହଉଛେ ହିସାବରେ ବତା ହେଇଛେ। ତ ୟୁଟେରସ୍ର କାଣା ଚେଞ୍ଜେସ୍ ହେଇଛେ ଦେଖ, endometrium dissolve, blood loss 35 to 45 ml, loss of menstrual fluid with unfertilized egg. ତ କାଣା ହେବା ଦେଖ, ମୁଇଁ ଡାୟାଗ୍ରାମ କାଟୁଛେଁ। ତ ଇନୁ ତାର ଥିକନେସଟା କମିଯିବା ପିଲେ। ତ ଆମର ଇଟା ଏଣ୍ଡୋମେଟ୍ରିୟମ ୱାଲ୍ ହେ ନା, ତାପରେ ମାୟୋମେଟ୍ରିୟମ, ତାପରେ କହିପାରମା ଆଉଟର ଲେୟାର ପେରିମେଟ୍ରିୟମ ଇଟା ଅଛେ। ତ ଏଣ୍ଡୋମେଟ୍ରିୟମରେ କାଣା blood vascular system highly develop କରିଥିଲି, ଭାସ୍କୁଲାରାଇଜଡ ବତାଇଥିଲା, ଦେଖବ ଯେତେବେଲେ ୟୁଟେରସ୍ ପଢ଼ାଇଥିଲା। ତ ଇନୁ କାଣା ଥିସି, ତାର ଥିକନେସଟା କମି ଯାଏସି, ଥିନ୍ ହେଇଯାଏସି, ବହୁତ ପତଲା ହେଇଯାଏସି। ଥିନ୍ ହେଇଗଲେ କାଣା ହେଇଯିବା? ଇନୁ ଯେନ୍ ବ୍ଲଡ ଭେସେଲ ଥିବା ହେଟା ରପଚର ହେବା ପିଲେ, ବ୍ଲଡ ଭେସେଲ ମାନେ ଫାଟି ବସବା, ହେଲା, ବ୍ରେକଡାଉନ ହେଇଯିବା। ଆର୍ ସେନୁ blood and mucus and different type of gland of fluids ମାନେ ରିଲିଜ ହେବା ଦୁହି ସାଇଡରେ, ହେଲା। ତ ହେଇଟା କହୁଛେ, endometrium dissolve, blood loss 35 to 45 ml, ହେଲା, loss of menstrual fluid with unfertilized egg, that is loss of ovum, ହେଲା। ଆର୍ the lining of uterus is 1 mm thin. ତ ତାର ଲାଇନିଂଟା 1 mm ଥିନ୍। ତ କାଣା ହେଇଛେ ବତଉଛେଁ ଦେଖ। ତ ୟୁଟେରସ୍ରେ ଯେତେବେଲେ ବ୍ଲଡ ରିଲିଜ ହଉଛେ, ମେନଷ୍ଟ୍ରୁଆଲ ଫ୍ଲୁଇଡ ହଉଛେ, ତାପରେ କାଣା ହେବା? ତାର ସାଙ୍ଗେ ସାଙ୍ଗେ ଅନଫର୍ଟିଲାଇଜଡ ଏଗଟା ବି ରିଲିଜ ହେବା। ଏ ଦେଖ, ଓଭମଟା ରିଲିଜ କେତେ ନମ୍ବର ଦିନରେ ହଉଛେ? 14 ନମ୍ବର ଦିନରେ। ତ ଇନୁ ଏଣ୍ଟର କଲା କେନ୍ ଫେଜ୍? ଲ୍ୟୁଟିଆଲ ଫେଜ୍। ଫର୍ଟିଲାଇଜେସନ ଯଦି ନାଇଁ ହେବାର୍, ତାପରେ ନେକ୍ସଟକେ ଯିବା। ତ ଇନୁ ବତେଇଥିସି, ଆର୍ ମୁଇଁ ତମକୁ ବି ଗୁଟେ ଡେଡଲାଇନ୍ ଦେଇଥିଲି, ଓଭମଟା 24 ନୁ 28 ନମ୍ବର ଦିନ ତକ୍ ଫର୍ଟିଲାଇଜ ମଷ୍ଟ। କାଁ ହେଲା ଯେ ବତେଇଛେ? ଯଦି ଓଭମ ଫର୍ଟିଲାଇଜ ନା ହେଲା, ସେ ଓଭମଟା ଡିଜେନେରେଟ୍ ହେଇଯିବା ପିଲେ, ମିନ୍ସ ନନ୍ ଫଙ୍କସନାଲ, କିଛି କାମ ନା ଦିଏ, ମିନ୍ସ ସେଟା ୱିକ୍ ହେଇକରି ଲାଷ୍ଟକେ ଯେନ୍ତା ଗୁଟେ ଡେଡ୍ ସେଲ୍ ମରି ଯାଏସି, ହେନ୍ତା ମରିଯିବା। ତ ହେନ୍ତା ସେ ଓଭମଟା କେନ୍କେ ପଲେଇ ଯାଉଛେ? ତମର ଲ୍ୟୁଟିଆଲ ଫେଜ୍, ଯେନ୍ଟା କି 15 ନୁ 28 ଦିନ ହେଇଗଲାନ ପିଲେ, ଆଉ ଆର୍ ନାହିଁ। ତାପରେ କାଣା ହେଲା? ସେ ତାପରେ କେନ୍ ଫେଜ୍କେ ଏଣ୍ଟର କରବା? ମେନଷ୍ଟ୍ରୁଆଲ ଫେଜ୍। ତ ଇ ଓଭମର କିଛି କାମ ନାଇଁନ, ଇଟା ଗୁଟେ କାଣା ଡିଜେନେରେଟିଭ ସେଲ୍ ହେ। ସେଟା ମେନଷ୍ଟ୍ରୁଆଲ ଫ୍ଲୁଇଡ ଯେତେବେଲେ ବାହାରୁଛେ, ସେ ଫ୍ଲୁଇଡ ସାଙ୍ଗେ ବାହାରି ଯିବା। କାଁ ହେଲେ ସେଟା ଫର୍ଟିଲାଇଜ ନାଇଁ ହେଲା। ଯଦି ଫର୍ଟିଲାଇଜ ହଉଛେ ବେଲେ କାଁ ଚେଞ୍ଜେସ୍ ହଉଛେ ବତେଇଥିଲି। ଯଦି ଫର୍ଟିଲାଇଜ ହଉଛେ, ପ୍ରୋଜେଷ୍ଟେରନ୍ ରିଲିଜ ହେବା, ଇ ପ୍ରୋସେସଟା ନାଇଁ ହୁଏ, ଷ୍ଟପ୍ ହେବା, ମେନଷ୍ଟ୍ରୁଆଲ ସାଇକେଲ ହିଁ ନାଇଁ ହୁଏ, ତାର ମେନଷ୍ଟ୍ରୁଆଲ ଫ୍ଲୁଇଡ ହିଁ ନାଇଁ ବାହାରେ। ଯଦି ନାଇଁ ହେଲା, ସେ ଯେନ୍ କହୁଛୁଁ ଆମେ ଗୁଟେ ଓଭମଟା ଲସ୍ କଲା, ତ ଇ ସାଇକେଲରେ ଗୁଟେ ଓଭମ କାଣା ହଉଛେ, ଲସ୍ କରୁଛୁଁ ହିଁ ଆମେ ତାର ଅର୍ଥାତ୍। ତ ମେନଷ୍ଟ୍ରୁଆଲ ଗୁଟେ ସାଇକେଲ ହେବା, ମିନ୍ସ ମନ୍ଥଲି ଗୁଟେ ମିନ୍ସ ସାଇକେଲ ହଉଛେ, ତ ଗୁଟେ ମନ୍ଥରେ ଗୁଟେ ଓଭମ, ଗୁଟେ ମନ୍ଥରେ ଗୁଟେ ଓଭମ, ଏନ୍ତା ଓଭମ ଆମେ ଲସ୍ କରୁଛୁଁ ପିଲେ। ହେଲା, ଆର୍ ସେଟା ଯେତେବେଲେ ବାହାରୁଛେ, କେନୁ ବାହାରୁଛେ? ମେନଷ୍ଟ୍ରୁଆଲ ଫେଜ୍ରେ ମେନଷ୍ଟ୍ରୁଆଲ ଫ୍ଲୁଇଡ ସାଙ୍ଗେ ସାଙ୍ଗେ ସେ ଓଭମଟା ଲେପିଂ, ର୍ୟାପ୍ ହେଇକରି ସେଟା ବାହାରି ଯାଉଛେ। ହେଲା, ଇ ଟାଇମ୍ରେ ୟୁଟେରସ୍ର ଥିକନେସ୍ ବହୁତ କମ୍ ଥିସି, ବହୁତ ଥିନ୍, 1 mm ଥିନ୍ ଥିସି। ତ ଭାବ, ତ ସେ ଜାଗାନୁ ଯେନ୍ ବ୍ଲଡ୍ ଭେସେଲ୍ ଥିବା, ସେଟା ରପଚର ହେଇକରି ବ୍ଲଡ୍ଟା ଫ୍ଲୋ ହଉଥିବା। ହେଲା, ନେକ୍ସଟ ଦେଖମା ତମର ଫଲିକୁଲାର ଫେଜ୍ରେ କାଣା ହଉଛେ। Uterus start repair of endometrium. ତ ମେନଷ୍ଟ୍ରୁଆଲ ସାଇକେଲ 1 ନୁ 5 ନମ୍ବର ଦିନ ହେବା। ମୁଇଁ କହିଥିଲି ବ୍ଲିଡିଂଟା ତମର କେତେ ନୁ ହେବା? 1 ଟୁ 5 ନମ୍ବର ଦିନ। ଯେତେବେଲେ ଫଲିକୁଲାର ଷ୍ଟେପ୍କେ ପଲେଇ ଆଉଛେ, ସେ ଜାଗାନୁ ବ୍ଲିଡିଂ ନା ହୁଏ, ମେନଷ୍ଟ୍ରୁଆଲ ଫ୍ଲୁଇଡ ନା ବାହାରେ। ତ ସେ ଟାଇମ୍ରେ କାଣା ହଉଛେ? ଫଲିକୁଲାର ଫେଜ୍ର କାମ ହଉଛେ ରିପେୟାରିଂ, ହେଲା, ଆରୁ ଗ୍ରୋଥ। ଦେଖବ ବେଲେ ଇ ଫଲିକୁଲାରରେ ଦେଖ, ଇନୁ ଗ୍ରାଫିଆନ ଫଲିକିଲର ଡେଭଲପମେଣ୍ଟ କଲା, ପ୍ରାଇମୋର୍ଡିଆଲ ଫଲିକିଲ ଟୁ ଡେଭଲପ ହେଇକରି କାଣା ଫର୍ମ ହେଲା? ଗ୍ରାଫିଆନ ଫଲିକିଲ, ଟୋଟାଲ ପ୍ରୋସେସ। ହେନ୍ତା ୟୁଟେରସ୍ରେ ସେ ତାର କାମ କାଣା? ସେ ତାର ଏଣ୍ଡୋମେଟ୍ରିୟମକେ ରିପେୟାର କଲା। ଡ୍ୟାମେଜ ହେଇଯାଇଛେ, ବ୍ଲଡ ଭେସେଲ ମାନେ ବହୁତ ବ୍ରେକ୍ ଡାଉନ ହେଇଛେ, ତ ସେ ଡ୍ୟାମେଜଟା ଏଟା କାଣା କଲା? ରିକଭର କଲା। ଆର୍ ତାର ଥିକନେସ୍ ଟିକେ ବଢ଼ଲା ପିଲେ, 1 mm ଥିଲା, କେତେ ଅଛେ? 2 ଟୁ 3 mm in increase under impact of estrogen. ତ ଇ ଯେନ୍ ସବୁ ପ୍ରୋସେସ ଯଦି ହରମୋନ୍କେ ଦେଖମା ଫଲିକୁଲାର ଫେଜ୍ରେ, ମେନଲି ଗୁଟେ ହରମୋନ୍ କରସି, ହେଲା। ଇନୁ ଯଦି 1 ମାର୍କ କ୍ୱେଶ୍ଚନ ପଡ଼ବା, ଫଲିକୁଲାର ଫେଜ୍ଟା ଡିପେଣ୍ଡ କରସି ମେନଲି ଇଷ୍ଟ୍ରୋଜେନ୍। ସେଟା ତମର ଓଭମର ରିଲିଜ ହଉ, that is the Graafian follicle ଯେନ୍ ରିଲିଜ କରି ଓଭମ ଯେନ୍ ରିଲିଜ ହେଲା, ତାର ପ୍ରୋସେସରେ ବି ଓଭାରିରେ ହେଲ୍ପ କରୁଛେ। ତାପରେ ତମର ୟୁଟେରସ୍ରେ ବି ରିପେୟାର ଅଫ ଏଣ୍ଡୋମେଟ୍ରିୟମରେ ବି ସେ ଇଷ୍ଟ୍ରୋଜେନଟା ହେଲ୍ପ କରୁଛେ। ଜାନିଥ ପିଲେ, 1 ମାର୍କ କ୍ୱେଶ୍ଚନ ଲାଗି, ହେଲା। ନେକ୍ସଟ ଯଦି ଦେଖମା ଓଭୁଲେଟରୀ ଫେଜ୍, ଇନୁ କାଣା ହେଇଛେ? ଏଗେନ୍ ୟୁଟେରସ୍ର ଥିକନେସଟା ଖାଲି ବତେଇଛେ, ଆଉ କିଛି ନାଇଁ ବତେଇ। Become more thick up to 4 to 5 mm of endometrium. ଇଟା କେତେ ଥିଲା? 2 ଟୁ 3, ଇଟା 4 ଟୁ 5। ତ ଇନୁ ଗୁଟେ ଜିନିଷ ଜାନବାର୍ କେ ମିଲୁଛେ, ସେ ଯେନ୍ ଫଲିକୁଲାର ଫେଜ୍ଟା ଯେନ୍ ଇଷ୍ଟ୍ରୋଜେନ୍ ରିଲିଜ ହେଲା, ଫେର୍ ଥରେ କହୁଛେ, ଯେନ୍ ଫଲିକୁଲାର ଫେଜ୍ରେ ଇଷ୍ଟ୍ରୋଜେନ୍ ପିକ୍ ନମ୍ବର ତକ୍ ଥିଲା ଅଛେ, ମିନ୍ସ ମ୍ୟାକ୍ସିମମ୍ ପ୍ରଡ୍ୟୁସ୍ ହଉଛେ ଇଷ୍ଟ୍ରୋଜେନ୍। That mean ତମର ଇନୁ ବି ହେତ୍କି ପ୍ରଡ୍ୟୁସ୍ ହଉଛେ। କେନ୍ ଫେଜ୍ରେ? ଓଭୁଲେଟରୀ ଫେଜ୍ ଅର୍ ଓଭୁଲେସନରେ। ହେଥିଲାଗି ଥିକନେସ୍ ବଢୁଛେ, ମିନ୍ସ ରିପେୟାରିଂ ଇନୁ ବି ହଉଛେ, ହେଲା। ଇନୁ ଦେଖମା କାଣା କହୁଛେ, uterus the endometrium stimulated thickness into 5 to 6 mm. ଫେର୍ ସେଇ କଥା, ଦେଖ କେନ୍ତା ଇନକ୍ରିଜ ହେଲା, 1, 2 ଟୁ 3, ତାପରେ ଇନୁ କାଣା 4 ଟୁ 5, 5 ଟୁ 6 mm। ତ ଥିକନେସଟା ଏଗେନ୍ ବଢ଼ି ବସଲା। ତ ଏଟା ଫେର୍ କାଣା ହେଇଗଲା? ଏଟାକେ ଏଗେନ୍ ଇଷ୍ଟ୍ରୋଜେନ୍ ତାକେ ହେଲ୍ପ କରୁଛେ କହିପାରମା, ହେଲା। ନେକ୍ସଟ ଯଦି ଦେଖ, ଇଟା ଥିକନେସ୍ ହେଇଯାଇଥିବା, ନେକ୍ସଟ ଫେଜ୍କେ ଏଣ୍ଟର କଲା ବେଲେ ଏଗେନ୍ ଫେର୍ ଥିନ୍ ହେଇଯିବା ପିଲେ, ହେଲା। ଫେର୍ ଏଗେନ୍ ଥିନ୍ ହେଇଯିବା, ଥିକନେସଟା କମି ବସବା, ବ୍ଲଡ ଭେସେଲ ରପଚର ହେଲା। ଯେତ୍କି ଥିନ୍ ହେଇଥିଲା, ମିନ୍ସ ଯେତ୍କି, ୟାନି ସପୋଜ 5 ଟୁ 7 mm ଥିନ୍ ଅଛେ ଏଣ୍ଡୋମେଟ୍ରିୟମ, ଏଗେନ୍ ଇଟା ରପଚର ହେଇଯିବା ଆରୁ ଫେର୍ ମେନଷ୍ଟ୍ରୁଆଲ ଫ୍ଲୁଇଡ ନୁ ବାହାରବା, ଫେର୍ ଷ୍ଟାର୍ଟିଂ ପ୍ରୋସେସ 2, 4, 6 କରବା, ଫେର୍ ଏଗେନ୍ ଇଟା ଲସ୍ ହେଇକରି ଫେର୍ ବାହାରବା। ତ ଇ ପ୍ରୋସେସଟା ଚାଲିଥିସି ପିଲେ। ଥିକନେସ୍ ଅଫ ଅର୍ କହିପାରମା ୟୁଟେରସ୍ର ଥିକନେସଟା ଇଟା ବ୍ରେକ୍ ହଉଥିସି, ରିଲିଜ ହଉଥିସି, ବ୍ରେକ୍ ହଉଥିସି, ରିଲିଜ ହଉଥିସି। ତ ଇତାର ୱାଲଟା କାଣା ହେସି ଜାନିଛ ପିଲେ? ଇହାନେ ଗୁଟେ ଇମ୍ପୋର୍ଟାଣ୍ଟ ପଏଣ୍ଟଟେ କହେମି। ଦେଖ, ହଁ, ଇ ଡାଇଗ୍ରାମ ଦେଖ। ଯେତେବେଲେ ମେନଷ୍ଟ୍ରୁଆଲ ଫ୍ଲୁଇଡ ହଉଛେ, ମେନଷ୍ଟ୍ରୁଆଲ ସାଇକେଲ ହଉଛେ, ଏଣ୍ଡୋମେଟ୍ରିୟମଟା ବ୍ରେକ୍ ହଉଛେ, ଇଟା ହଉଛେ, ଗୁଟେ ମେକାନିଜମଟେ ହଉଛେ ପିଲେ, ଯେନ୍ ୟୁଟେରସ୍କେ ଆମେ ଗର୍ଭାଶୟ କହୁଛୁଁ। ତ ମେନଷ୍ଟ୍ରୁଆଲ ଫ୍ଲୁଇଡ ପ୍ରୋସେସଟା ହେଇ ହେଇ ଇ ୟୁଟେରସ୍, ଗର୍ଭାଶୟର ୟୁଟେରସ୍ଟା ଷ୍ଟ୍ରଙ୍ଗ ହଉଛେ ପିଲେ। ବରଷ ବରଷ ତକ୍ ଯଦି ମେନଷ୍ଟ୍ରୁଆଲ ସାଇକେଲ କଣ୍ଟିନ୍ୟୁ ହଉଛେ, 17, 18, 19 ବରଷ ତକ୍, ତ ଇ ଫେଜ୍ଟା କାଣା ହଉଛେ? ବହୁତ ଷ୍ଟ୍ରଙ୍ଗ ହଉଛେ, ୟୁଟେରସ୍ଟା ଷ୍ଟ୍ରଙ୍ଗ ହଉଛେ। ଯଦି ଜନେ, ଦେଖ, 12 ବୟସରେ ଆମର କାଣା ଓଭୁଲେସନ୍ ଆର୍ ମେନଷ୍ଟ୍ରୁଆଲ ସାଇକେଲ ଷ୍ଟାର୍ଟ ହଉଛେ। ବଟ୍ ଯେତେବେଲେ ତାଙ୍କର ମ୍ୟାରେଜ କରାହେଲା, ଆର୍ଲି ମ୍ୟାରେଜ ଯେନ୍ କହୁଛୁଁ, ବାଲ୍ୟ ବିବାହ ବି ଯେନ୍ ଆଗ ଚାଲୁଥିଲା, 13-14 ବରଷରେ ମ୍ୟାରେଜ କରିଦେଲେ, ତାର ମେନଷ୍ଟ୍ରୁଆଲ ସାଇକେଲ ଜଷ୍ଟ ଷ୍ଟାର୍ଟ ହେଇଛେ, ବର୍ଷେ 2 ବରଷ ହେଇଛେ, ତ ତାର ଗର୍ଭାଶୟଟା ଠିକ୍ ସେ ଡେଭଲପ୍ ନାଇଁ ହେଇଥାଏ ପିଲେ। ଯେନ୍ଥିରେ କି କାଣା କହିପାରମା, ତାର ବେବି କେରିଂ କେପାସିଟିଟା କହିପାରମା ସେ ଜହସରେ ରଖି ନାଇଁ ପାରେ। ତ ମା ଲାଗି ବି ପ୍ରୋବ୍ଲେମ୍, ଆର୍ ସେ ଡେଭଲପିଂ ଫିଟସ୍ ଲାଗି ବି ପ୍ରୋବ୍ଲେମ୍। ହେଥିର୍ଲାଗି କୁହାହେଲା ଯେନ୍ ଲଟେ ବାହାରଲା କି 18 ନୁ 19 ବରଷ ନାଇଁ ହେଲା ତକ୍ ତାଙ୍କର ମ୍ୟାରେଜ ନାଇଁ କରାହଉ। କାଏଁଥିର୍ ଲାଗି? ମିନ୍ସ ଇ ଟୋଟାଲ ପ୍ରୋସେସଟା କାଣା ଷ୍ଟ୍ରଙ୍ଗ ହଉ, ତମର ଏଣ୍ଡୋମେଟ୍ରିୟମ ରପ୍ଚର ହଉତେ ଆଉ ଷ୍ଟ୍ରଙ୍ଗ ହଉଛେ, ତ ଏତ୍କି ଦିନ ତକ୍ ତାର ୱାଲଟା ପୁରା ଷ୍ଟ୍ରଙ୍ଗ ହିସାବରେ ବନିଥିବା, ହେଲା, ଯେନ୍ଥିରେ କି କହିପାରମା ସେ ଡେଭଲପମେଣ୍ଟଟା ବି ଠିକ୍ ସେ ହେଇପାରବା। ହେଥିର୍ଲାଗି ବୋଲିକରି ଇ ଫେଜଟା ଥିସି ପିଲେ, ହେଲା। ତ ନେକ୍ସଟ ଦେଖ, ଆମେ ହରମୋନର ଚେଞ୍ଜେସ୍ ଦେଖମା, କେନ୍ଟା କେନ୍ଟା କମୁଛେ, କାଣା ହଉଛେ। ତ ଦେଖ, ହରମୋନଟା LH, luteinizing hormone, estrogen, progesterone, FSH ସବୁ କମୁଛେ। ଇନୁ କାଣା ବଢୁଛେ? ସବୁ ବଢୁଛେ, ଖାଲି ପ୍ରୋଜେଷ୍ଟରନ୍ କମୁଛେ। ଇନୁ ହେନ୍ତା LH ଟା ବଢୁଛେ, FSH ଟା କମୁଛେ, ତାପରେ ଇଷ୍ଟ୍ରୋଜେନ୍ ଆଣ୍ଡ ପ୍ରୋଜେଷ୍ଟରନ୍ ବି ବଢୁଛେ। ତାପରେ ଇନୁ ଯୁଡ଼େ କଣ୍ଡିସନ ଦେଲା, ପ୍ରୋଜେଷ୍ଟରନ୍ ଆଣ୍ଡ ଇଷ୍ଟ୍ରୋଜେନ୍ ବଢୁଛେ, କିନ୍ତୁ ଯଦି ନର୍ମାଲ କଣ୍ଡିସନରେ ନା ହଉଛେ, ତ କାଣା ଚେଞ୍ଜ ହେଇଛେ ଦେଖ, ଲ୍ୟୁଟିନାଇଜିଂ ହରମୋନ୍ କମିଛେ, ଇଷ୍ଟ୍ରୋଜେନ୍ କମିଛେ, ପ୍ରୋଜେଷ୍ଟରନ୍ ବଢିଛେ ଆଣ୍ଡ FSH again କମିଛେ। ତ ଇତାକେ ମୁଇଁ ଗୁଟେ ସ୍କେମେଟିକ୍ ଡାୟାଗ୍ରାମ ଅର୍ ଗ୍ରାଫିକାଲ ରିପ୍ରେଜେଣ୍ଟେସନରେ ବତାଇଛେ ପିଲେ। ହରମୋନଟା କେନ୍ତା ଚେଞ୍ଜେସ୍ ହେସି ମୁଇଁ ଇନୁ ଡାୟାଗ୍ରାମରେ ବତେଇଛେ। ଇ ଡାୟାଗ୍ରାମକେ ଦେଖଲେ ଜାନି ପାରବ କାଣା ଚେଞ୍ଜେସ୍ ହେସି। ଭଲସେ ଦେଖ, ହେଲା। ତ ଗ୍ରାଫିକାଲ ଏକ୍ସପ୍ଲାନେସନରେ ଡେ ମାନେ ବତେଇ ଦେଇଛେ। ଦେଖ, ଇଟା ଫାର୍ଷ୍ଟ ହଉଛେ ମେନଷ୍ଟ୍ରୁଆଲ ଫେଜ୍, 1 ଟୁ 5 ନମ୍ବର ଦିନ ହେଲା। ଇଟା second phase, it is the follicular phase, ହେଲା। ତ 14 ନମ୍ବର ଦିନ ଖାଲି ଗୁଟେ ଫେଜ୍ ହେଇଯାଉଛେ। ଇ 14 ନମ୍ବରଟା କାଣା? ଓଭୁଲେଟରୀ ଫେଜ୍ ହେ। ତାପରେ 15 ନୁ ଯେନ୍ ଫେଜ୍ ଷ୍ଟାର୍ଟ ହେଲା, ସେଟା 28 ଦିନ ତକ୍, ହେଟା ହଉଛେ ଲ୍ୟୁଟିଆଲ ଫେଜ୍ ଅର୍ ସିକ୍ରେଟୋରୀ ଫେଜ୍। ଚାରଟା ଫେଜ୍ ହେଲା କି ନାଇଁ? ତ ଚାରଟା ଫେଜ୍‌ରେ ଏନ୍ତା ଗାର୍ ଦେଇକରି, ମିନ୍ସ ଗ୍ରାଫିକାଲ ରିପ୍ରେଜେଣ୍ଟେସନ ବନାବା ଲାଗି ହରମୋନ୍ସ ମାନଙ୍କର ଚେଞ୍ଜେସ୍, ୟୁଟେରସ୍ ଚେଞ୍ଜେସ୍, ଆରୁ କହିପାରମା ତମର ଓଭାରିର ଚେଞ୍ଜେସ୍ କାଣା ହେସି ମୁଇଁ ବତେଇଛେଁ। ଦେଖ, ପିଟ୍ୟୁଟାରୀ ହରମୋନ୍ ଯୁଡ଼େ ତମର ଅଛେ, ଯେନ୍ଟା କି ତମର, କହିପାରମା ଆମର ଏନହାନ୍ସ କରସି ରିପ୍ରୋଡକ୍ଟିଭ ସିଷ୍ଟମର ସବୁ କିଛି। ତ ପିଟ୍ୟୁଟାରୀ ହରମୋନ୍ ଯେନ୍ ଯୁଡ଼େ ଅଛେ, FSH and LH, ଇଟା ରିଲିଜ ହେଲା ପିଟ୍ୟୁଟାରୀ ନୁ। ତାର ଟାର୍ଗେଟ ଅର୍ଗାନ କେନ୍ଟା? ତମର କହିପାରମା male and female reproductive part। ତ ଇନୁ ଫିମେଲର ଦେଖୁଛୁଁ, ତ ଫିମେଲର ରିପ୍ରୋଡକ୍ଟିଭ ଓଭମ୍ ସେଟାକେ ଯିବା, ସରି, ଓଭମ୍ କହୁଛେ, ଓଭାରି ସେନ୍କେ ଯିବା, ତାପରେ ଇ ଜିନିଷଟା ରେଗୁଲେଟ ହେବା ପିଲେ। ତ ଇ ରିଲିଜ ପ୍ରୋସେସ କେନ୍ତା ହେବା? ତ ପିଟ୍ୟୁଟାରୀ ହରମୋନ୍ କେନ୍ ଟାଇମରେ ରିଲିଜ ହେବା, କେତେ ରିଲିଜ ହେବା, କେନ୍ ଟାଇମରେ ଡିକ୍ଲାଇନ୍ ହେବା, ଇଟା ବତେଇଛେ। ତ ଦେଖ, ଗ୍ରୀନ କଲରଟା ତମର FSH ହେ, ଆର୍ ରେଡଟା ତମର LH। FSH follicular stimulating hormone, LH luteinizing hormone। ତ ଦେଖ, ଫାର୍ଷ୍ଟ ଡେ ନୁ ଦୁଇଟା ଡିକ୍ଲାଇନ୍ ଅର୍ ନର୍ମାଲ କଣ୍ଡିସନରେ ଅଛି, ବଟ୍ ଯେତେବେଲେ ତମର ସେକେଣ୍ଡ ଫେଜ୍ ହେଇଯାଉଛି, that is the follicular phase, ତ ଇନୁ FSH ଟା ପିକ୍ ଲେଭେଲ ତକ୍ ଅଛି ପିଲେ। ଇଟା ସମାନ ଥିସି ଓଭୁଲେସନ୍ ତକ୍, ଏନ୍ତା ସମାନ ବି ଥିସି, ତାପରେ ଡିକ୍ଲାଇନ୍ ମୋଡରେ ଆଏସି। ଅଛେ କି ନାଇଁ ଡାୟାଗ୍ରାମରେ? ତ ଇଟା କେନ୍ ଫେଜ୍ ହେ? Second phase. ସେକେଣ୍ଡଟା ହଉଛେ ଫଲିକୁଲାର ଫେଜ୍, ହେଲା। ତ ହେଥିଲାଗି ତାକେ ନାଁ ଦେଇଛେ ପିଲେ ଫଲିକୁଲାର ଷ୍ଟିମୁଲେଟିଂ ହରମୋନ୍। ତ ଇ ଫଲିକୁଲାର ଷ୍ଟିମୁଲେଟିଂ ହରମୋନ୍ କାହାକେ ଇଟା କରବା? ଗ୍ରାଫିଆନ ଫଲିକିଲ ପିଲେ, ଆଏ କି ନାଇଁ ସେ? ତ ଇତାର maturation from the primordial follicle to Graafian follicle, E hormone pick level ତକ୍ ଥିବା, ମ୍ୟାକ୍ସିମମ୍ ପ୍ରଡ୍ୟୁସ ହେବା ଇ ଫେଜ୍‌ରେ। ତାପରେ ଟିକେ କମି ପାରେ, ନର୍ମାଲ ରହିପାରଲେ ତମର ଓଭୁଲେସନରେ, ତାପରେ ଡିକ୍ଲାଇନ୍ ମୋଡରେ ହେଇଯିବା। LH ଟା ଦେଖ, LH ଟା ବି ନର୍ମାଲରେ ଷ୍ଟାର୍ଟ ହଉଛେ, ଇନକ୍ରିଜିଂ ଅର୍ଡରରେ ଯାଉଛେ, ବଟ୍ ଯଦି ଦେଖମା ତାର ମେନ୍ ଗ୍ରୋଥଟା ସେକେଣ୍ଡାରୀରେ ହଉଛେ, ଦେନ୍ ତମର ମ୍ୟାକ୍ସିମମ୍ ଯଦି ଦେଖମା ଓଭୁଲେସନ୍ ଟାଇମରେ ପିକ୍‌ରେ ଅଛି, ହେଲା। ଇଟା ହଉଛେ ତମର ଲ୍ୟୁଟିଆଲ ହରମୋନ୍, ହେଲା, ଯେନ୍ଟା କି କହିପାରମା ଇଟା ପିକ୍ ଲେଭେଲ ତକ୍ ଅଛି। ତ କାଁ ହେଲେ ଯେ ଇଟା ଅଛେ, ଯେତେବେଲେ ତମର ଓଭମଟା ରିଲିଜ ହେସି ବାଇ ଦ ଗ୍ରାଫିଆନ ଫଲିକିଲ, ସେ ଟାଇମରେ ଇ ହରମୋନଟା ଏଗେନ୍ କହିପାରମା ପିକ୍ ଲେଭେଲ ତକ୍ ଥିବା, ହେଲା। ତ ଇଟା ହଉଛେ ତମର ଲ୍ୟୁଟିନାଇଜିଂ ହରମୋନ୍। ନେକ୍ସଟ ହେଲା ଓଭାରିଆନ ହରମୋନ୍। ଓଭାରିରେ ଯେନ୍ ଯୁଡ଼େ ହରମୋନ୍ କହେସୁଁ ଆମେ ପ୍ରଡ୍ୟୁସ ହଉଛେ, ଇଷ୍ଟ୍ରୋଜେନ୍ ଆଣ୍ଡ ପ୍ରୋଜେଷ୍ଟେରନ୍। ତ ଗ୍ରୀନଟା ଇଷ୍ଟ୍ରୋଜେନ୍ ଆର୍ ରେଡଟା ପ୍ରୋଜେଷ୍ଟେରନ୍। ତ ନର୍ମାଲ କଣ୍ଡିସନରେ ସବୁ ନର୍ମାଲ ଥିବା, ଡିକ୍ଲାଇନ୍ ମୋଡରେ ନର୍ମାଲ କଣ୍ଡିସନରେ ବାହାରୁଛେ। କିନ୍ତୁ ଇଷ୍ଟ୍ରୋଜେନ୍ ଲେଭେଲ ଦେଖ ଯେନ୍ଟା ବଢୁଛେ ଆର୍ ମ୍ୟାକ୍ସିମମ୍ ଅଛେ ଯେନ୍ କହୁଛୁଁ, କେନୁ ଅଛେ ମ୍ୟାକ୍ସିମମ୍? ତମର ସେକେଣ୍ଡ ଫେଜ୍‌ରେ। ଇନୁ ବତେଇଛେ କି ନାଇଁ? ହେଲା, କାଣା, theca interna release estrogen or it is maximum in this phase or ସବକନୁ pick level ଆଇଥିସି ପିଲେ। କେନ୍ଟା? ତମର ଇଷ୍ଟ୍ରୋଜେନଟା। ତମର ସେକେଣ୍ଡ ଫେଜ୍ ହଉଛେ ଫଲିକୁଲାର ଫେଜ୍। ଏଗେନ୍ ସେଟା ଇନୁ ଫଲିକୁଲାର ଡେଭଲପମେଣ୍ଟ ହେବା ବୋଲିକରି ଇଟା ଏନ୍ତା ହେଇଛେ, ତାପରେ ଏଗେନ୍ ଡିକ୍ଲାଇନ୍ ମୋଡ୍ରେ ଚାଲିଥିବା। ଏଗେନ୍ ପ୍ରୋଜେଷ୍ଟେରନ୍ ଯଦି ଦେଖମା, ମେନ୍ କାମଟା ପ୍ରୋଜେଷ୍ଟେରନ୍ ଡିକ୍ଲାଇନ୍ ହେଇକରି ତମର ଲାଷ୍ଟ ଫେଜ୍ରେ ପ୍ରଡ୍ୟୁସ୍ ହେସି, ଯେନ୍ଟା କି ମୁଇଁ ଇନୁ ବତେଇଛେଁ ପିଲେ। ଯେନ୍ if fertilisation ଅକର୍ସ ତ ପ୍ରୋଜେଷ୍ଟେରନ୍ ପିକ୍ ହେଇଯିବା, ଆର୍ ସେ ଟାଇମ୍ରେ କର୍ପସ୍ ଲ୍ୟୁଟିୟମଟା ଇ ହରମୋନ୍ ପ୍ରଡ୍ୟୁସ୍ କରବା। ତ ଯୁଡ଼େ କଣ୍ଡିସନ୍ ଦେଇ ନା ପାରୁଁ, ହେଥିଲାଗି ଇ କଣ୍ଡିସନଟା ଦିଆହେଲା ପିଲେ, ଯେନ୍ଥିରେ କି ପ୍ରୋଜେଷ୍ଟେରନ୍ କହିପାରମା ଲେଭେଲଟା ବଢ଼ି ଯାଉଛେ, ହେଲା। ତ ଇଟା ହଉଛେ ତମର ହରମୋନାଲ ଚେଞ୍ଜେସ୍, କେନ୍ ଟାଇମ୍ରେ କେନ୍ଟା ବଢ଼ୁଛେ ଟିକେ ସୋର କରବ। ନେକ୍ସଟ ହେଲା ଚେଞ୍ଜେସ୍ ଇନ୍ ୟୁଟେରସ୍। ଦେଖ, ମେନଷ୍ଟ୍ରୁଆଲ ସାଇକେଲଟା ତମର ଫାର୍ଷ୍ଟ 1 ଟୁ 5ରେ ହଉଛେ, କିନ୍ତୁ ଯେନ୍ ତ ମେନଷ୍ଟ୍ରୁଆଲ ଫ୍ଲୁଇଡଟା 28 ନମ୍ବର ଦିନୁ ସେ ଷ୍ଟାର୍ଟ ହେଇକରି 1 ଟୁ 5 ଡେ, ତ 28 ନମ୍ବର ଦିନରେ ସରୁଛେ, ଏଗେନ୍ ଇ ସାଇକେଲଟା କଣ୍ଟିନ୍ୟୁ କରବା। ଯଦି ସାଇକେଲ ହିସାବରେ ଦେମା ତ କଣ୍ଟିନ୍ୟୁ କରବା କି ନାଇଁ କରେ? ତ ଇନୁ ମେନଷ୍ଟ୍ରୁଆଲ ଫ୍ଲୁଇଡଟା ଷ୍ଟାର୍ଟ ହେବା, ଇନୁ ବାହାରି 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 କରି ଫିଫ୍ଥ ନମ୍ବର ଦିନ ତକ୍ କମି ଯାଇଥିବା। ତ ଇଟାକେ ହେତିଲେ ମେନଷ୍ଟ୍ରୁଆଲ ଫେଜ୍ କହୁଛୁଁ, ଯେନ୍ତା କି ରେଡ୍ କଲରଟା ମୁଇଁ ଦେଖୁଛେ, ମେନଷ୍ଟ୍ରୁଆଲ ତମର ବ୍ଲିଡ୍ ହଉଛେ। ଏଣ୍ଡ ୟୁଟେରସ୍ର ଦେଖମା ୱାଲଟା ଦେଖ ବହୁତ ଥିନ୍, ବହୁତ ପତଲା, ହେତିଲାଗି ଛୋଟ ଛୋଟ ଜିଗଜାଗ ମୋସନ ବାଲା ଇଟା ବତେଇଛେଁ, ଜିଗଜାଗର ଷ୍ଟ୍ରକ୍ଚର। କିନ୍ତୁ ଦେଖ ଇନୁ ପ୍ରୋଲିଫେରେସନ୍ ଫେଜ୍ ଅର୍ ଫଲିକୁଲାର ଫେଜ୍ରେ କାଣା ହେଇଛେ? ରିପେୟାର ପ୍ରୋସେସ୍ ହେଇଛେ, ଏଣ୍ଡୋମେଟ୍ରିୟମ୍ ୱାଲଟା ଥିକନେସଟା ବଢ଼ିଛେ, ଇନୁ ଥିକନେସଟା ଆଉ ବଢ଼ିଛେ, ଯେନ୍ଟା କି 1 mm ଅଛେ। ଇଟା ଯଦି ଦେଖମା, ଇଟା 2 ଟୁ 3 mm ହେଇଗଲା, ଇଟା ଦେଖ 4 ଟୁ 5 mm ହେଇଗଲା ତାର ଥିକନେସଟା, ଦେନ୍ 5 ଟୁ 6 ପିକ୍ ହେଲା। ତ ଇ ଓଭୁଲେଟରୀ ଫେଜ୍ ତକ୍ ପୁରା ପିକ୍ ତକ୍ ଥିସି। ତାପରେ ଯେତେବେଲେ ତମର ଲାଷ୍ଟ ଫେଜ୍ ଆଏବା, ଏଗେନ୍ ସେ ୱାଲଟା କମି ଯାଉଛେ ପିଲେ, ମିନ୍ସ ୱାଲଟା ରପ୍ଚର ଅର୍ ଥିନ୍ ହେତେ ଯାଉଛେ, ମିନ୍ସ କାଣା ହେବା? ଏଗେନ୍ ମେନଷ୍ଟ୍ରୁଆଲ ଫ୍ଲୁଇଡ୍ ନୁ ଏଟା ବ୍ଲିଡ୍ ହେବା, ହେଲା କି ନାଇଁ? ତ ଇଟା ପୁରା ହାଇଏଷ୍ଟ ଥିସି ତମର, କହିପାରମା ତମର ଲ୍ୟୁଟିଆଲ ଫେଜ୍ର ହାଇ ଥିବା, ଏଗେନ୍ କମି ବସବା ଡିକ୍ଲାଇନ୍ ମୋଡ୍ ତକ୍, ହେଲା। ଇହାନେ ଓଭାରିର ଚେଞ୍ଜେସ୍ ଦେଖମା। ତ ଇଟା ପ୍ରାଇମୋର୍ଡିଆଲ ଫଲିକିଲ ଚେଞ୍ଜେସ୍ ହେଇକରି ଲାଷ୍ଟ କି ଗ୍ରାଫିଆନ ଫଲିକିଲ ହେଲା। କେନ୍ ଫେଜ୍ରେ? ସେକେଣ୍ଡ ଫେଜ୍। ଏଟା କେନ୍ ଫେଜ୍ ହେ? ସେକେଣ୍ଡ ଫେଜ୍, ଫଲିକୁଲାର ଫେଜ୍ ହେ। ଏଗେନ୍ ଓଭମଟା ଖାଲି ଗୁଟେ ନମ୍ବର ଦିନ, ହେତିଲାଗି ସେ ଗାର୍ ପୁରା ମଝିନୁ କାଟିଛେଁ ପିଲେ ଦେଖ। ତ ଓଭୁଲେସନ୍ ପ୍ରୋସେସ୍ ହଉଛେ 14 ନମ୍ବର ଦିନରେ, ଯେନ୍ତା କି ଓଭମଟା ରିଲିଜ୍ ହେଇଗଲା, ହେଲା କି ନାଇଁ? ରିଲିଜ୍ ହେଲା ପରେ ପରେ ଦେଖମା, ଇ ଯେନ୍ ଷ୍ଟ୍ରକ୍ଚରଟା, ଇ ଗ୍ରାଫିଆନ ଫଲିକିଲରେ ଯେନ୍ ଓଭମ ରିଲିଜ୍ ହେଇଗଲା, ତାର ଷ୍ଟ୍ରକ୍ଚରଟା, ଦେନ୍ କାଣା ହଉଛେ? କର୍ପସ୍ ଲ୍ୟୁଟିୟମ୍ ହଉଛେ। ଯଦି ଗୁଟେ ସ୍ପର୍ମ ଫର୍ଟିଲାଇଜ୍ କଲା, ହେଲା, ତ ସେଟା କାଣା ଫଙ୍କସନାଲ ଉପରେ କାମ ଦେବା। ଯଦି ନାଇଁ କାମ କଲା, ତ ସେଟା ଡିଜେନେରେଟ୍ ହେଇକରି ଯେନ୍ ଷ୍ଟ୍ରକ୍ଚର ହେବା, ହେଟା ହଉଛେ corpus albicans. Corpus luteum is the yellow body, corpus albicans is the white body. ତ ଇ ଚେଞ୍ଜେସଟା ଦେଖବାର୍କେ ମିଲସି, ହେଲା। ନେକ୍ସଟ ଆମେ ପଢ଼ମା ଫର୍ଟିଲାଇଜେସନ୍ ପିଲେ। ଇଟା ସଲା ତମର କହିପାରମା ମେନଷ୍ଟ୍ରୁଆଲ ସାଇକେଲ। ନେକ୍ସଟ ପଢ଼ମା ଆମେ ଫର୍ଟିଲାଇଜେସନ୍। ନେକ୍ସଟ ପଢ଼ମା ଆମେ ଫର୍ଟିଲାଇଜେସନ୍ ପିଲେ। ଦେଖ, ଭିଡିଓ ଟିକେ ଲମ୍ବା କରୁଛେଁ, କାଏଁ ଯୁଡ଼େ ମେକାନିଜମ୍ ବତଉଛେଁ, ତମେ ଷ୍ଟପ୍ କରି କରି ବି ଇଟା ପଛେ ଟିକେ ପରେ ଦେଖିପାରବ, କାଏଁ ଯେ ମେନଷ୍ଟ୍ରୁଆଲ ସାଇକେଲ ବହୁତ ଭାଷ୍ଟ ଥିଲା। ଇହାନେ ଆମେ ଫର୍ଟିଲାଇଜେସନ୍ ପଢ଼ମା। ଅଲଗା ଭିଡିଓ ବି ବନେଇ ପାରତେ, କିନ୍ତୁ ମୁଇଁ କଣ୍ଟିନ୍ୟୁଅସ୍ ଗୁଟେ ଭିଡିଓ ବନେଇ ଦଉଛେଁ, ହେଲା, ଟାଇମଟା ବି ସେଭ୍ ରହେବା। ତମେ ଅଧା ଅଧା କରି ଦେଖିପାର, ପହେଲା ମେନଷ୍ଟ୍ରୁଆଲ ସାଇକେଲ ଦେଖବ, ଦେନ୍ ତମେ ଫର୍ଟିଲାଇଜେସନ୍ ଟିକେ ପରେ ବି ଦେଖିପାରିଲେ ହେବା। ତ ଦେଖ, ପ୍ରୋସେସଟା କାଣା ହେସି। ଫର୍ଟିଲାଇଜେସନ୍ ଯାହାକେ କହୁଛୁଁ ସିଙ୍ଗେମି, ଯେନ୍ଟା କି ତମର ପ୍ଲାଣ୍ଟରେ ପଢ଼ି ସାରିଛ ନା, କିନ୍ତୁ ଏନିମଲରେ କାଣା ଡିଫରେନ୍ସ ହେ ଦେଖମା। It is a process of fusion of male gamete, that is sperm, with the female gamete, ovum, to form diploid cell, the zygote, is called fertilization. ତ ଯୁଡ଼େ ହେପ୍ଲଏଡ୍ ହେପ୍ଲଏଡ୍ ମିକ୍ସ ହେଲା, ଯେନ୍ ଷ୍ଟ୍ରକ୍ଚର ହେଲା, ଜାଇଗୋଟ ହେଲା। ସାଇଟ୍ ଅଫ୍ ଫର୍ଟିଲାଇଜେସନ୍, ତ ହ୍ୟୁମାନ୍ ବଡିରେ କେନୁ ହେସି? ମୁଇଁ ବତେଇଥିଲି, take place in ampulla of fallopian tube, ହେଲା। ତିନିଟା ପାର୍ଟ ଥିସି, ଇନଫଣ୍ଡିବୁଲମ୍, ତାପରେ ଏମ୍ପୁଲା ଏଣ୍ଡ ଇସ୍ଥମସ୍। ତ ଏମ୍ପୁଲାରେ ଫର୍ଟିଲାଇଜେସନ୍ ପ୍ରୋସେସଟା ହେସି। ତ ଏଟା ସାଇଟ୍ ଅଫ୍ ଫର୍ଟିଲାଇଜେସନ୍। ଏଗେନ୍ ଦେଖମା ଟାଇପ୍ ଅଫ୍ ଫର୍ଟିଲାଇଜେସନ୍। ତମର ବୁକ୍ରେ ନାଇଁ ଦେଇ, ଜଷ୍ଟ ଗୁଟେ ଆଇଡିଆ ଲାଗି ମୁଇଁ ତମକୁ ଦେଇ ଦେଇଛେଁ। ଟାଇପ୍ ଅଫ୍ ଫର୍ଟିଲାଇଜେସନ୍ ଦେଖମା, ଯୁଡ଼େ ଟାଇପ୍ ଥିସି ପିଲେ, external fertilization and internal fertilization. ତ ଯଦି ଫର୍ଟିଲାଇଜେସନ୍ ଫିମେଲ୍ ବଡିରେ ହଉଛେ, ତ ହେଟା ହଉଛେ ଇଣ୍ଟରନାଲ ଫର୍ଟିଲାଇଜେସନ୍। ଯଦି ଫର୍ଟିଲାଇଜେସନ୍ଟା ଆଉଟସାଇଡ୍ the female ବଡିରେ ହଉଛେ, ହେଟା ଏକ୍ସଟର୍ନାଲ ଫର୍ଟିଲାଇଜେସନ୍। ଇହାନେ କହେମା ଆଉଟସାଇଡ୍ ଅଫ୍ ଫିମେଲ୍ ବଡିରେ କେନ୍ତା ହେସି? ମୁଇଁ ଗୁଟେ ଏକ୍ଜାମ୍ପଲ୍ଟେ ଦଉଛେଁ, କେନ୍ତା ହେସି ନର୍ମାଲି ଦେଖୁଛେଁ। ଫିସେସ୍ ମାନଙ୍କର କେସ୍ରେ କେନ୍ତା ହେସି ଦେଖ। ଫିମେଲ୍ ଫିସ୍ ଅର୍ ଫ୍ରଗ୍, ହେଲା, ଇଟା ପାନିରେ ଅଛନ୍, ଏକ୍ୱାଟିକ୍ କଣ୍ଡିସନରେ ଅଛନ୍ ପାନିରେ। ସେ କାଁ କରବା, ଏନ୍ତା ପଥର ମାନକୁ ଦେଖବା କିମ୍ବା ହୋଲ୍ ମାନେ ଖୁଲବା, ଆର୍ ଫିମେଲ୍ କାଁ କରବା, ତାର୍ ଅନଫର୍ଟିଲାଇଜଡ ଏଗ୍ଟା, ଫିମେଲ୍ ଫିସ୍, ହେଲା, ତାର୍ ଅନଫର୍ଟିଲାଇଜଡ ଏଗ୍ଟା ସେ ଜାଗାନୁ ଡିପୋଜିଟ୍ କରିଦେବା ପିଲେ। ଏନ୍ତା ରକ୍ ହେଲା, ସଏଲ୍ ହେଲା, ଏନ୍ତା ଫର୍ମ ସେଟ୍ ନେଷ୍ଟ ବନାବା ଆର୍ ସେନୁ ଡିପୋଜିଟ୍ କରିଦେବା, ହେଲା ଫିମେଲ୍। ତାପରେ ମେଲ୍ ଫିସ୍ ସେ ତାର କାମ ହେଲା, ପଲେଇ ଗଲା, ତ ଇଟା ଅନଫର୍ଟିଲାଇଜଡ ଏଗ୍ ଅଛି। ତ ମେଲ୍ ଫିସ୍ କେମୋଟେକ୍ଟିକାଲି ଆଟ୍ରାକ୍ଟ ହେବା। କେମୋଟେକ୍ଟିକାଲି ବେଲେ ଏନ୍ତା କେମିକାଲ ରିଲିଜ୍ କରିଦେବା ସେମ୍ ସ୍ପିସିସ୍ ପିଲେ, ଇଟା ରହୁ ବେଲେ ରହୁ, ହେଲା। ତ ଯଦି ଇ ଫିସ୍ ଆଟ୍ରାକ୍ଟ ହେବା ସେ ଏଗ୍ ଆଡ଼କେ, ସେ ଜାନବା କି ଇନୁ ଅନଫର୍ଟିଲାଇଜଡ ଏଗ୍ ଦିଆ ହେଇଛେ। ତ ସେ ଜାଗାରେ ସେ କାଁ କରବା? ଏଗେନ୍ ସ୍ପର୍ମକେ ରିଲିଜ୍ କରିଦେବା ପିଲେ ସେଇ ନେଷ୍ଟ ଭିତରେ। ଇଟା ନେଷ୍ଟ ଲାଇକ୍ ଫର୍ମ ଥିସି, ସେଇ ନେଷ୍ଟରେ ଏଗ୍ ରିଲିଜ୍ କରବା। ତ ଇମାନଙ୍କର ଫର୍ଟିଲାଇଜେସନଟା ଯଦି ଦେଖମା, ତ ଇଟା external, outside of the body ହଉଛେ, ମେଲ୍ ଆଉ ଫିମେଲର କିଛି ଲିଙ୍କ ନାଇଁନ। ତ ଯେନ୍ ସ୍ପର୍ମଟା ମୁଭ୍ କରବା ଫର୍ଟିଲାଇଜେସନରେ, ଜାନି ତ ଗୁଟେ ଜିନିଷ, ଗୁଟେ ଲିକ୍ୱିଡ ମିଡିୟମ ହେବାର କଥା, ଡ୍ରାଏ ମିଡିୟମରେ କେବେ ବି ନାଇଁ ହେଇପାରେ। ତ ଇନୁ ଯେନ୍ ଲିକ୍ୱିଡ ମିଡିୟମ, ସେ ଲିକ୍ୱିଡ ମିଡିୟମଟା ହଉଛେ ତମର ଏନଭାୟରନମେଣ୍ଟର ୱାଟର। ଇନୁ ସେ ୱାଟର ଯେନ୍ ଲିକ୍ୱିଡ ମିଡିୟମ, ଯେନ୍ କି ସ୍ପର୍ମକେ ଟ୍ରାନ୍ସଫର କରବା ଆର୍ ଓଭମକେ ଫର୍ଟିଲାଇଜ କରବା। ବୁଝଲ କି ନାଇଁ? ତ ଏନ୍ତା ଟାଇପ ଅଫ ଫର୍ଟିଲାଇଜେସନକେ କହିପାରମା ଏକ୍ସଟର୍ନାଲ ଫର୍ଟିଲାଇଜେସନ। ତ ଇଟା ମୁଇଁ ଦେଖ ଲେଖିଛି example, frogs, fishes and aquatic animal। ତ ଜାନି ତ ସବୁ ଫିସେସ୍ ଏନ୍ତା କରସନ୍ ବୋଲି ମାନେ ନାଇଁନ, ବହୁତଟେ ଫିସ୍ କାଣା ଇଣ୍ଟରନାଲ ଫର୍ଟିଲାଇଜେସନ ବି କରସନ୍। ତ ଏକ୍ୱାଟିକ ଏନିମଲ ମିନ୍ସ ଲୋଅର ଭର୍ଟିବ୍ରେଟ୍ ହଉ କିମ୍ବା ଲୋଅର ଇନଭର୍ଟିବ୍ରେଟ୍ ହଉ, ଇନସେକ୍ଟ ମାନେ ହଉ, ଯେନ୍ ମାନେ ଅଛନ୍, ସେମାନେ ଏକ୍ସଟର୍ନାଲ ଫର୍ଟିଲାଇଜେସନ କରସନ୍। ଇଣ୍ଟରନାଲ ଫର୍ଟିଲାଇଜେସନ ବେଲେ କାଣା? ଯେନ୍ଟା କି ଫିମେଲର ବଡି ଭିତରେ ହଉଛେ, ମିନ୍ସ ଯେନ୍ ୟୁଟେରସ୍ ହେଇକରି ଫେଲୋପିଆନ ଟ୍ୟୁବକେ ଯାଉଛେ ସ୍ପର୍ମଟା ଏଣ୍ଡ ଫର୍ଟିଲାଇଜ କରୁଛେ, ହେ ପ୍ରୋସେସଟା ଯେନ୍ଟା କି ଆମେ ପଢୁଛୁଁ। ତ କାହାର କାହାର ମାନଙ୍କରନୁ ଦେଖାଯାଏସି? Higher vertebrate, birds, reptile and mammals, ହେଲା। ତ ଏମାନଙ୍କର ଫର୍ଟିଲାଇଜେସନଟା internal or inside the female body କହିପାରମା। ତାପରେ ଦେଖ ପିଲେ, events of fertilization। Total event ଫର୍ଟିଲାଇଜେସନଟାକେ ତିନିଟା ପାର୍ଟରେ ଡିଭାଇଡ ହେଇଛେ: activation of sperm and ovum, penetration of sperm, ଆଉ ଗୁଟେ ଅଛେ ଏମ୍ଫିମିକ୍ସିସ୍ କହୁଛୁ। ତିନିଟା ପାର୍ଟ ହେଲା। ତ କାଣା ଦେଖ, the sperm possess surface protein, sorry, possess the surface protein called anti-fertilizin, ହେଲା। ତ ଜାନି ତ ସ୍ପର୍ମର ଇଟା ଯଦି ମୁଇଁ ଗୁଟେ ସ୍ପର୍ମ କାଟଲି, ହେଲା, ତାର ସରଫେସରେ ଯେନ୍ ପ୍ରୋଟିନ୍ ଥିସି, ସେ ପ୍ରୋଟିନ୍ର ନାଁ ହଉଛେ ଏଣ୍ଟି ଫର୍ଟିଲାଇଜିନ୍, ହେଲା। ତାପରେ ହେଲା, the ovum secrete a chemical protein known as fertilizin। ତ ଓଭମ୍ ପାଖେ ଯେନ୍ ସରଫେସରେ ଯେନ୍ ପ୍ରୋଟିନ୍ ଥିସି, ସେ ତାର ନାଁ ହଉଛେ କାଣା? ଫର୍ଟିଲାଇଜିନ୍। ସରଫେସ୍ ପ୍ରୋଟିନ୍ ଦୁଇଟା ପିଲେ। କାଣା ଇତାର ମେନ୍ ଫଙ୍କସନ୍ ଇନୁ ବତେଇଛେ। It mixes with the mucus to form egg fluid which attracts the sperm of its own species. Very, very important. ଫେର୍ ଥରେ କହୁଛେଁ। It mixes with the mucus to form egg fluid which attract the sperm of its own species. ତ କାଣା ହେବା ଦେଖ, ଇତାର କାମ କାଣା? ଫର୍ଟିଲାଇଜିନ୍ ଆର୍ ଏଣ୍ଟି ଫର୍ଟିଲାଇଜିନ୍ କିଏ ପ୍ରଡ୍ୟୁସ କରସି, ଇଟା 1 ମାର୍କରେ ପଡ଼ବା। ହେଲା, ଏଣ୍ଟି ଫର୍ଟିଲାଇଜିନ୍ ସବୁବେଲେ ପିଲାମାନେ ଭାବସନ୍ କି ଫର୍ଟିଲାଇଜିନ୍ଟା ସ୍ପର୍ମ ପ୍ରଡ୍ୟୁସ କରସି, ଏଣ୍ଟି ଫର୍ଟିଲାଇଜିନ୍ଟା ଓଭମ୍, ସବୁବେଲେ ଭୁଲ କରସନ୍। କିନ୍ତୁ ଜାନି ତ ସ୍ପର୍ମଟା ଏଣ୍ଟି ଫର୍ଟିଲାଇଜିନ୍ ପ୍ରୋଟିନ୍ ବାହାର କରସି, ଆଉ ଓଭମ୍ଟା ଫର୍ଟିଲାଇଜିନ୍ ପ୍ରୋଟିନ୍ ବାହାର କରସି, ଯେନ୍ଟା କି ତାର ସରଫେସରେ ଥିସି। ତ ଫର୍ଟିଲାଇଜିନ୍ ପ୍ରୋଟିନ୍ ତାର ଫ୍ଲୁଇଡ୍, ମିନ୍ସ କହିପାରମା ୟୁଟେରସ୍ର ଫ୍ଲୁଇଡ୍ ସାଙ୍ଗେ ମିକ୍ସ ହେଇକରି ଥିବା। ତ ଯେତେବେଲେ ଗୁଟେ ସ୍ପର୍ମଟେ ଏଣ୍ଟର କରୁଛେ, ତ ସେ କାଣା ଜାନିପାରବା? ସେ ଆଟ୍ରାକ୍ଟ କରବା ପିଲେ ଖାଲି ଓନ୍ ସ୍ପିସିସ୍କେ। ମିନ୍ସ କହୁଛେ ନା, କେମୋଟାକ୍ଟିକାଲି ଆକ୍ଟିଭ ଯେନ୍ କହୁଛୁଁ, କେମିକାଲି ଆଟ୍ରାକ୍ଟ ହେବାରଟା। ତ ଇହାନେ ଇମାଜିନ୍ କର ଏକ୍ସଟର୍ନାଲ ଫର୍ଟିଲାଇଜେସନ୍। ପାନିରେ ବହୁତ ପ୍ରଜାତିର ଫିସ୍ ମାନେ ନେଷ୍ଟ ଅଛି, ତାଙ୍କର ବସା ଅଛି। ପାନିରେ ବି ବସା ଦେଇ ପାରସନ୍, ହେଲା, ମାଟି କୁଡ଼ି କୁଡ଼ି କାଦୋ ମାନଙ୍କୁ, ଇଟା ମାନଙ୍କୁ। ତ ଇନୁ ତିନିଟା ଟାଇପ୍ ଅଫ୍ ଫିସ୍ ଅଛି, ୱାନ୍, ଟୁ, ଥ୍ରୀ। ହେଲା, ତିନିଟା ଫିମେଲ୍ ଫିସ୍ ଡିଫରେଣ୍ଟ ସ୍ପିସିସ୍ର, ଗୁଟେ ରୋହୁ ହେଲା, ଗୁଟେ କାଟଲା, କାଟଲା ବେଲେ ଭାକୁର ମାଛ ହେଲା, ଆଉ ଗୁଟେ ଅଲଗା ମିରକାଲି ହେଲା ସପୋଜ। ତ ମାନେ ନେଷ୍ଟ ନୁ ଅଣ୍ଡା ଦେଲେ ସପୋଜ, ହେଲା। ତ ଇନୁ ମେଲ୍ ଫିସ୍ କେନ୍ତା ରେକଗ୍ନାଇଜ୍ କରବା ତାଙ୍କର ନିଜର ଓନ୍ ସ୍ପିସିସ୍ କାଣା? ତ ଇ ରୋହୁଟାକେ ମିରକାଲି ବି ତ ଫର୍ଟିଲାଇଜ୍ କରିପାରବା, ତାପରେ ଇ କାଟଲା ଭାକୁର ମାଛକେ ତ ରୋହୁ ବି ଫର୍ଟିଲାଇଜ୍ କରବା। ତ କନଫ୍ୟୁଜନ୍ ହଉଛି କି ନାଇଁ? ବେଲେ ଭାବ, ସେମାନେ ଏକ୍ସଟର୍ନାଲ ଫର୍ଟିଲାଇଜେସନ୍ କିମ୍ବା ଇଣ୍ଟରନାଲ ଫର୍ଟିଲାଇଜେସନ୍, ସେମ୍ ସ୍ପିସିସ୍ ଚିହ୍ନବାରଟା ଜରୁରୀ ଥିସି। ତ ଇମାନଙ୍କର ସ୍ପର୍ମ ଆର୍ ଓଭମ୍ରେ ବି ସେ ପ୍ରୋସେସଟା ଥିସି ପିଲେ, ଫର୍ଟିଲାଇଜିନ୍ ଆଣ୍ଡ ଆଣ୍ଟି ଫର୍ଟିଲାଇଜିନ୍। ତ ଯଦି ସ୍ପର୍ମଟା ଆଟ୍ରାକ୍ଟ ହେବା, ତାର ଯେତେବେଲେ ନେଷ୍ଟ ମାନେ ଥିସି, ସେ କେମୋଟାକ୍ଟିକାଲି ଆଟ୍ରାକ୍ଟ ହେବା, କାଁ ହେଲେ ଯେ ସେଟା ଓନ୍ ସ୍ପିସିସ୍ ଏ ବୋଲି ଜନା ପଡ଼ସି, ଆର୍ ତାହାକେ ହିଁ ଫର୍ଟିଲାଇଜ କରବା। ତ ଇ ଫଙ୍କସନ୍ ଇ କହିପାରମା ଫର୍ଟିଲାଇଜେସନ୍ ଆଣ୍ଡ ଆଣ୍ଟି ଫର୍ଟିଲାଇଜେସନ୍‌ର କାମ ହେନ୍ତା। ସୋର କର, ଫାର୍ଷ୍ଟରେ ତମେ ଲକ୍ ଆଣ୍ଡ କି ମଡେଲ ପଢ଼ିଥିଲ, ଲକ୍ ଆଣ୍ଡ କି ମଡେଲ ଏନଜାଇମ୍‌ର। ସୋର କର, ଗୁଟେ ଲକ୍ ଲାଗି, ୟାନି ଗୁଟେ ଲକ୍ ଲାଗି ସପୋଜ ଗୁଟେ ପରମାନେଣ୍ଟ କିଟେ ହିଁ ଥିସି, ତ ଇ ଜିନିଷଟା ହେନ୍ତା। ତ ଇ ଲକ୍ ଆଣ୍ଡ କିଟା ଫର୍ଟିଲାଇଜିଂ, ଆଣ୍ଟି ଫର୍ଟିଲାଇଜିଂର କାମ କରବା। Same species of sperm same species of ovumକେ fertilise କରବା। Same species of sperm same species of ovumକେ fertilise କରବା। କେଭେ ଅଲଗା ସ୍ପିସିସ୍‌ଟା ଫର୍ଟିଲାଇଜ କରି ନାଇଁ ପାରେ। ଆର୍ ଯେନ୍ଟା ରିଲେଟେଡ୍ ସ୍ପିସିସ୍, ହେଟାର ଚାନ୍ସ ଅଛେ, ବଟ୍ ହେଟା କହିପାରମା ଆର୍ଟିଫିସିଆଲ ଫର୍ଟିଲାଇଜେସନ୍, ହେଟା ମୁଇଁ ତମକୁ ପଛେ ବତାମି, ହେଲା। ରିଲେଟେଡ୍ ସ୍ପିସିସ୍ ଖାଲି ହେଇପାରସି ଏଥିରେ। ତ ଜାନି ତ ଇନୁ ହେଇଟା କହେଲା, the fertilization of the egg interact with the anti-fertilizing of the sperm of the same species. କାଣା? Same species. In result, sperm stick to the egg surface. ତ ସେ ସ୍ପର୍ମଟା ତାପରେ କାଣା ହେଇଯିବା? ଆଟ୍ରାକ୍ଟ ହେଇକରି ଏଗ୍‌ର ସରଫେସ୍‌ରେ ଆଟାଚ୍ ହେଇଯିବା, ହେଲା। ତ ଇଟାକେ ତାର activation of sperm and ovum କହୁଛୁଁ, ଯେନ୍ଥିରେ କି ପ୍ରୋଟିନ୍ ରିଲିଜ୍ ହେବା ଆର୍ ନିଜର ସ୍ପିସିସ୍ ଅଫ୍ ସ୍ପର୍ମ ଓଭମ୍‌କେ ପହଲା ରେକଗ୍ନାଇଜ କରବା by the lock and key model କହିପାର, ଦେନ୍ ରେକଗ୍ନାଇଜ ହେବା, ତାପରେ ଇ ଜିନିଷଟା କରବା। ନେକ୍ସଟ ହେବା ପେନିଟ୍ରେସନ୍ ଅଫ୍ ସ୍ପର୍ମ। ଇହାନେ ଆଟାଚ୍ ହେଇ ସାରଲାନ ଏଗ୍ ସରଫେସ୍‌ରେ, ହେଲା, ଇହାନେ ଓଭମ୍‌ର ଏଗ୍ ସରଫେସ୍‌ରେ ସ୍ପର୍ମ ଆଟାଚ୍ ହେଇ ସାରଲାନ। ତାପରେ କାଣା ହଉଛେ ଦେଖମା, ପେନିଟ୍ରେସନ୍। ପେନିଟ୍ରେଟ୍ ବେଲେ ଏଣ୍ଟର କରବାରଟା। ତ ଦେଖୁଁ, the ovum is surrounded by three membrane. First corona radiata, then zona pellucida, last ହଉଛେ vitelline membrane. The process of acquiring the capacity of fertilize the egg, the sperm is called capacitation. ମୁଇଁ ୱାର୍ଡଟା ଆଗରୁ ବି କହିଥିଲି ଆର୍ ମିନିଂଟା ପଛେ ବତାମି କହିଥିଲି, ଇହାନେ ବତଉଛେଁ ଦେଖ। The process of acquiring the capacity to fertilize the egg, the sperm is called capacitation. କାଣା ଯେ ଦେଖ, ଆମର୍ ନମ୍ବର କେତେ ପିଲେ? ସ୍ପର୍ମ ଯେନ୍ ରିଲିଜ୍ ହଉଛେ ଅର୍ ଯେତେବେଲେ ଫର୍ଟିଲାଇଜେସନ୍ ହେବା ଇଜାକୁଲେଟ୍ ହଉଛେ, ସ୍ପର୍ମ 300 ମିଲିୟନ୍ସ, ହେଲା। ତ 300 ମିଲିୟନ୍ସଟା ଫିମେଲ୍ ଭେଜାଇନାରେ ଏଣ୍ଟର କରସନ୍, ଅଧା ହେନୁ ମରିଯିବେ, ୟୁଟେରସ୍‌କେ ଗଲେ ଅଧା ମରିଯିବେ। ତ ଯେତେବେଲେ ତକ୍ ଫର୍ଟିଲାଇଜ କରବା, ଫର୍ଟିଲାଇଜ କରୁନ୍ କରୁନ୍ ତକ୍ 100ନୁ 200ଟା ଖାଲି ସ୍ପର୍ମ ବଞ୍ଚିସନ୍। କେତେଟା ଦେଖ, 100ନୁ 200ଟା। ଏଗେନ୍ ଇ ଭିତରୁ ଗୁଟେ ହିଁ, single sperm, they can be fertilized the ovum, ଆଏ କି ନାଇଁ? ତ କେପାସିଟେସନ୍ ବେଲେ କାଣା? କେପାସିଟି ପିଲେ, ଯେତେବେଲେ 2 ଅର୍ 3 ml of semen release ହଉଛେ ଆର୍ ଫିମେଲ୍ ଭେଜାଇନାକେ ଏଣ୍ଟର କରୁଛେ, ତ 2 ml ଭିତରୁ ମ୍ୟାକ୍ସିମମ୍ ଡେଥ୍ ହେଇଯାଏସନ୍। କାଁ ହେଲେ ସେମାନଙ୍କର ପାଖେ ଏନର୍ଜି ନାଇଁ ଥାଏ, ଫେଗୋସାଇଟିସ୍ ପ୍ରୋସେସ୍ ହେସି, ଆଉ ଆଗକେ ଗଲା ତକ୍ ମ୍ୟାକ୍ସିମମ୍ ମରିଯାଏସନ୍। ଯେନ୍ ମାନେ ଷ୍ଟ୍ରଙ୍ଗ ଅନ୍, ପୁରା ଫିଟେଷ୍ଟ ଅନ୍, ହେଲା, ସେମାନେ ହିଁ ଆଗକେ ବଢ଼ବେ। ତ 100ନୁ 200ଟା ବଢ଼ଲେ ଭାବ, ସେ ଭିତରୁ ଯେ ସଙ୍କନୁ ଫିଟେଷ୍ଟ ହେ, ଅର୍ କହିପାରମା ଯେ ହାଇଲି ଫାଷ୍ଟ ଏଣ୍ଟର କରୁଛେ, ସେ ହିଁ ଫର୍ଟିଲାଇଜ କଲା, ହେଲା, ସେ ହିଁ କାଁ କରୁଛେ? ଫର୍ଟିଲାଇଜେସନ୍ କରୁଛେ। ତ ଆମକୁ ନମ୍ବର କେତେ ଦରକାର? 300 ମିଲିୟନ। ସପୋଜ ସ୍ପର୍ମ ଯେନ୍ ଇଜାକୁଲେସନ୍ ହେଲା, 1 ମିଲିୟନ, କହିପାରମା ସ୍ପର୍ମ ରିଲିଜ ହଉଛେ। ସେ 1 ମିଲିୟନ ସ୍ପର୍ମ ଯଦି କାହାର ବଡିରେ ରିଲିଜ ହେଲା ଆର୍ ଫିମେଲ୍ ଭେଜାଇନା ଦେଇକରି ଏଣ୍ଟର କଲା, ସେ କେବେ ଫର୍ଟିଲାଇଜେସନ୍ କରିପାରବା? ଇମାଜିନ୍ କର ଫେର୍ ଥରେ, 1 ମିଲିୟନ ଯଦି ସ୍ପର୍ମ ଯଦି ରିଲିଜ କରୁଛେ, କେତେ ରିଲିଜ କରବାର କଥା? 300 ମିଲିୟନ, କିନ୍ତୁ ସେ ରିଲିଜ କରୁଛେ 1 ମିଲିୟନ। ସେ କେବେ ବି ୟୁଟେରସ୍ ଦେଇକରି ଫେଗୋସାଇଟୋସିସ୍ କେତେଟା ପ୍ରୋସେସ୍ ହେଇକରି ଇ ଓଭମ୍‌କେ ରିଲିଜ କରବା? ଚାନ୍ସେସଟା ପୁରା କମିଯିବା ପିଲେ। ତ ଇ କେପାସିଟେସନ୍ ପ୍ରୋସେସ୍ ହେଇ ନା ପାରେ। ତ କେପାସିଟେସନ୍ ବେଲେ କାଣା? ସ୍ପର୍ମ ପାଖେ କେପାସିଟି ଥିବାର କଥା, ଏତ୍କି ନମ୍ବର ଥିବାର କଥା ଯେ କି ଓଭମ୍‌କେ ଫର୍ଟିଲାଇଜ କରିପାରବା। ଯଦି ସେ ନମ୍ବର ଅଫ୍ ସ୍ପର୍ମ ଅଛେ, that is, the process is called capacitation. ଇନୁ ବତେଇଛେ ଇଟା କାଣା? The process of acquiring the capacity to fertilize the egg by the sperm is called capacitation. କିନ୍ତୁ ଯାହାର ନାଇଁ ପାରେ, ସେ କଣ୍ଡିସନରେ କହିପାରମା ଓଲିଗୋସ୍ପର୍ମିଆ ବୋଲି ଗୁଟେ ଡିଜିଜ୍ ହେସି, ସ୍ପର୍ମର ନମ୍ବର କମି ଯାଏସି, ତ ହେଟା ନେଚୁରାଲି କେବେ ଫର୍ଟିଲାଇଜ୍ ହେଇ ନାଇଁ ପାରେ। ତ ଫର୍ଟିଲାଇଜେସନ୍ ଯଦି କରବାର ଅଛେ, ତ ଆର୍ଟିଫିସିଆଲ ଫର୍ଟିଲାଇଜେସନ୍ ଯେନ୍ଟା କହୁଛୁଁ, ଇନ୍ ଭିଟ୍ରୋ ଫର୍ଟିଲାଇଜେସନ୍ କରବାର ପଡ଼ବା, ଟେଷ୍ଟ ଟ୍ୟୁବ୍ ବେବି ଯେନ୍ କହୁଛୁଁ, ହେ ପ୍ରୋସେସ୍ ନେବାର୍‌କେ ହିଁ ପଡ଼ବା। ହେଲା, ତ କେପାସିଟେସନ୍‌ଟା ବହୁତ ଇମ୍ପୋର୍ଟାଣ୍ଟ ହେ, ସ୍ପର୍ମ ନମ୍ବର ଲାଗି ବତେଇଛେ। At first the sperm passes through corona radiata. ତ ଫାର୍ଷ୍ଟ ଲେୟାରଟା କାଣା? କୋରୋନା ରେଡିଆଟା ନା, ତ ଏଣ୍ଟର କରବା। and to reach the second layer, that is the zona pellucida. ତ ଜୋନା ପେଲୁସିଡା ତକ୍ ପହଞ୍ଚି ଆଇଲାନ। ତାପରେ କାଣା ହେବା? In this layer ବେଲେ ଜୋନା ପେଲୁସିଡା, the head of the sperm contain acrosome. ତାର ହେଡ୍ ରେ କାଣା ଅଛି? ନ୍ୟୁକ୍ଲିୟସ୍ ଅଛି। ସ୍ପର୍ମ ର ହେଡ୍ ରେ କାଣା ଅଛି? ଇଟା ନ୍ୟୁକ୍ଲିୟସ୍ ହେ। ଆର୍ ଉପରେ କ୍ୟାପ୍ ଲାଇକ୍ ଷ୍ଟ୍ରକ୍ଚର, ତାକେ କାଣା କହୁଛୁଁ? ଏକ୍ରୋଜୋମ୍। ଏକ୍ରୋଜୋମ୍ ଟା କେନ୍ ପାର୍ଟ ହେ, କେନ୍ଟା ମୋଡିଫାଇଡ୍ ପାର୍ଟ ବେଲେ ଗଲ୍ଗି ବଡିର ମୋଡିଫାଇଡ୍ ପାର୍ଟ ହେ, ଯେନୁ କି ଭେସିକିଲ୍ ଅଛେ। ଆର୍ ଏନୁ କାଣା ଏନଜାଇମ୍ ଅଛେ ସୋର୍ କର। ଏକ୍ରୋଜୋମ୍ ନୁ ଯେନ୍ ଏନଜାଇମ୍ ସୋର୍ କରବାର୍ ଲାଗି କହିଥିଲି, 1 ମାର୍କ ରେ ପଡ୍ସି, ହାଇଲୁରୋନିଡେଜ୍। ହେଲା, ତ ଇନୁ ବତେଇଛେ ଏଇଟା। In this layer, the head of the sperm contain acrosome, which contain a enzyme is called hyaluronidase, or ଇଟାକେ ସ୍ପର୍ମ ଲାଇସିନ୍ ବି କୁହାଯାଏସି। ଲାଇସିନ୍ ବେଲେ ବ୍ରେକଡାଉନ୍ କରସି, ହେଲା। Is released. As the result, nucleus is penetrate vitelline membrane. କେନ୍ ନ୍ୟୁକ୍ଲିୟସ୍ କହେଲା? ଇଟା ସ୍ପର୍ମର ନ୍ୟୁକ୍ଲିୟସ୍ କହେଲା। ତ ଇ ଏନଜାଇମ୍ ରିଲିଜ୍ କରବା, ଏକ୍ରୋଜୋମ୍ ହାଇଲୁରୋନିଡେଜ୍ ଟା ରିଲିଜ୍ କରବା, ତ ସେ ଟାଇମ୍ ରେ କାଣା ହେବା? ସେ ପେନିଟ୍ରେଟ୍ କରି ପାରବା ପିଲେ। ତାପରେ କାଣା ହେବା? କେନ୍ ଲେୟାର କେ ପେନିଟ୍ରେଟ୍ କରବା? ତ ଯୁଡ଼େ ଲେୟାର ତ ପାସ୍ କରି ସାରଲାନ, corona radiata and zona pellucida, ତ ନେକ୍ସଟ ମେମ୍ବ୍ରେନ୍, ଭାଇଟେଲାଇନ୍ ମେମ୍ବ୍ରେନ୍ କେ ରିଲିଜ୍ କରବା, ନ୍ୟୁକ୍ଲିୟସ୍ ଟା ଛାଡ଼ି ଦେଇ ପାରବା and finally reach to the plasma membrane of egg. R last K plasma membrane of egg K release ହେବା। ତ ପ୍ରୋସେସ ଟା କେନ୍ତା ହେସି ଦେଖ, ଇଟା ଓଭମ୍ ଆଏ ପିଲେ, ହେଲା। ତ ଇଟା ତମର ଏକ୍ରୋଜୋମ୍ ରେ ଇଟା ହଉଛେ ହାଇଲୁରୋନିଡେଜ୍, ହେଲା। ଇଟା ତମର କେନ୍ଟା ପେନିଟ୍ରେଟ୍ କରୁଛେ? ଇଟା ହଉଛେ ତମର ଜୋନା ପେଲୁସିଡା, ହେଲା। ତ ଯେତେବେଲେ ଇ ଏନଜାଇମ୍ ରିଲିଜ୍ କରବା, ହେଲା, ସ୍ପର୍ମ ଲାଇସିନ୍, ତ ଇଟା ସବୁ ୱାଲ୍ ଟା ଚେଞ୍ଜେସ୍ ହେଇଯିବା, ବ୍ରେକ୍ ହେଇଯିବା। ଏଗେନ୍ ଇ ଯେନ୍ ନ୍ୟୁକ୍ଲିୟସ୍ ଟା ଅଛେ, ଏଣ୍ଟର କରିଯିବା ଭାଇଟେଲାଇନ୍ ମେମ୍ବ୍ରେନ୍ କେ। ଭାଇଟେଲାଇନ୍ ମେମ୍ବ୍ରେନ୍ ପରେ ପରେ ଲାଗି କରି କେନ୍ଟା ଥିସି? ପ୍ଲାଜମା ମେମ୍ବ୍ରେନ୍, ପୁରା ସାଇମଲ୍ଟେନିୟସଲି ଏଣ୍ଟର କରିଯିବା, ହେଲା। ଇ ସ୍ପର୍ମ ଯେତେବେଲେ ଏଣ୍ଟର କରୁଛେ, ତାପରେ କାଣା ଚେଞ୍ଜ ହେସି ଦେଖ। କାଁ ହେଲେ ଯେ ଗୁଟେ ସ୍ପର୍ମ ନାଇଁ ଥାଏ, ତାର ସାଙ୍ଗେ ବହୁତଟେ ସ୍ପର୍ମ ଥିବା। ଇ ସ୍ପର୍ମ ମାନଙ୍କର ଚେଞ୍ଜେସ୍ କାଣା ହେସି ଦେଖବ, ହେଲା। ତ ଇଟା ହେଲା ରିଚ୍ ଟୁ କହେଲା। ତାପରେ ଦେଖ, when the sperm come to direct contact with the ovum, a lot of physiological changes occurs and the sperm, and also contain chemical reaction occurs in the sperm head, which is called acrosomal reaction. ତ କାଣା ହେସି ଦେଖ, ଏକ୍ରୋଜୋମାଲ ରିଏକ୍ସନ ବେଲେ ଯେନ୍ ଏକ୍ରୋଜୋମ ରିଲିଜ କଲା ହାଇଲୁରୋନିଡେଜ୍ ଅର୍ ଲାଇସିନ୍, ସ୍ପର୍ମ ଲାଇସିନ୍, ନ୍ୟୁକ୍ଲିୟସ ଟା ଏଣ୍ଟର କରିଦେଲା, ସ୍ପର୍ମ ନ୍ୟୁକ୍ଲିୟସ ଟା। ଇନୁ ତ ଓଭମ ନ୍ୟୁକ୍ଲିୟସ ପ୍ରେଜେଣ୍ଟ ଥିବା, ସ୍ପର୍ମ ନ୍ୟୁକ୍ଲିୟସ ଏଣ୍ଟର କରିଗଲା। ତାପରେ ଟୋଟାଲ ଫିଜିଓଲୋଜିକାଲ ଚେଞ୍ଜ ହେବା, ହେଲା। କାଣା ଚେଞ୍ଜ ହେବା ଦେଖ, ଇ ଚେଞ୍ଜେସ୍ ଯେନ୍ ହେବା, ଇ ଟୋଟାଲ ଏଫେକ୍ଟ କରବା ସ୍ପର୍ମ ଉପରକେ, ହେଲା। ତ ସେ ଚେଞ୍ଜେସ୍ ର ଗୁଟେ ନାଁ ହଉଛେ ଏକ୍ରୋଜୋମାଲ ରିଏକ୍ସନ କହୁଛୁଁ, ଯେ ଏକ୍ରୋଜୋମ ରେ ରିଲିଜ କରି ଯାଉଛେ କାଣା? ହାଇଲୁରୋନିଡେଜ୍ ଅର୍ ତମର ସ୍ପର୍ମ ଲାଇସିନ୍। ତାପରେ ଇଟା ରିଏକ୍ସନ ହେବା। ସେ ରିଏକ୍ସନ ଟା କାଣା ବତେଇଛେ ଦେଖ। Once the sperm has entered the egg or ovum of the vitelline membrane thickness, vitelline membrane thickness and convert into fertilizing membrane. ତ ଇ ଯେନ୍ କହିପାରମା ଭାଇଟେଲାଇନ୍ ମେମ୍ବ୍ରେନ୍ ଅଛି, ଦେଖ, ଇ ଭାଇଟେଲାଇନ୍ ମେମ୍ବ୍ରେନ୍ ଯେନ୍ ଅଛେ, ଇଟା କନଭର୍ଟ ହେଇକରି କାଣା ହେଇଯିବା ସେ ଟାଇମ୍ ରେ? ଇ ଟାଇମ୍ ରେ କନଭର୍ଟ ହେଇକରି ହେଇଯିବା ଫର୍ଟିଲାଇଜେସନ ମେମ୍ବ୍ରେନ୍। କେନ୍ତା ହେସି ପ୍ରୋସେସ ଟା ଦେଖ। ସ୍ପର୍ମ ମାନେ ବହୁତ ଟେଟେସ୍ ଥିବେ, କିନ୍ତୁ ଯେ ଫାଷ୍ଟ ତା ହାଇଲୁରୋନିଡେଜ୍ ଛାଡ଼ିଦେଲା, ସେ ତାକେ ହିଁ ଏଲାଉ କରବା, ଅର୍ ସେ ସ୍ପର୍ମ କେ ହିଁ ଏଲାଉ କରବା ଏଣ୍ଟର କରବା ଲାଗି ଓଭମ କେ, ଓଭମ ର ନ୍ୟୁକ୍ଲିୟସ କେ ଫର୍ଟିଲାଇଜ କରବା ଲାଗି। ଆଉ ବାକି ମାନେ ଯେନ୍ ମାନେ ଏଣ୍ଟର କରୁଛନ୍, ଯେନ୍ ମାନେ ଇନିସିଏଟ ହଉଛନ୍, ସେମାନଙ୍କୁ ଏଲାଉ କରି ନାଇଁ ଦିଏ। ଇ ପ୍ରୋସେସ ଟା କେନ୍ତା କାମ କରବା କହ ତ? ଇହାନେ ଇମାଜିନ କର, ଅଲମ୍ପିକ ର ତମର କିଛି ଗେମ୍ ଚାଲିଛେ, କିମ୍ବା ସପୋଜ ଗୁଟେ ବଢ଼େଟେ ସେଲିବ୍ରିଟି ଅଛନ୍, ଯାହାକି ତମର ଫେଭରେଟ ସେଲିବ୍ରିଟି ମଝିନୁ ଅଛନ୍, ଆର୍ ଚାରିଆଡ଼େ ତମର ଗେଟ୍ ଟା ଖୁଲା ଅଛି, ଆର୍ ତମକୁ ଦୌଡ଼ି କରି ଯିବାର ଅଛି, ହେଲା। ଯେ ଫାଷ୍ଟ ଦୌଡ଼ି କରି ଗଲ, ସେ ହିଁ ସେ ତମର ସେଲିବ୍ରିଟି ସାଙ୍ଗେ ତମେ କାଣା ଭିଡିଓ ବନେଇ ପାର, ସେଲଫି ନେଇ ପାର, ସବୁ କଥା ନେଇ ପାର, ସବୁ କିଛି କରିପାର, ବାକି କାହାକେ ଏଲାଉ ନା କରେ। ତ ସମସ୍ତେ ନିଜର ରେସ୍ ରେ ଚାଲିଛନ୍ ସବୁ ଲୋକମାନେ, ସଙ୍କର ବି ଫେଭରେଟ ଥିବେ ନା, ଗୁଟେ ସେଲିବ୍ରିଟି ଖାଲି ତମର ଫେଭରେଟ ଥିବେ? ତ ରେସ୍ ରେ ଚାଲିଥିବ, ଯେ ଫାଷ୍ଟ ଏଣ୍ଟର କରିଗଲା, ହେଲା, ଯାହାଟା ଫାଷ୍ଟ ଏଣ୍ଟର କରିଗଲା, ତ ବାକି ମାନେ ବି ଚାଲି ଚାଲି ଦୌଡ଼ତେ ଲାଗୁଥିବେ, ଏଣ୍ଟର କରୁଥିବେ। ତ ଯେନ୍ ସିକ୍ୟୁରିଟି ଗାର୍ଡ କାଁ କରବା, ସେ ଜାଗାନୁ ଗେଟ୍ ଟା କ୍ଲୋଜ୍ କରିଦେବା ତାର୍ ଲାଗି। ଖାଲି ଗୁଟେକେ ପରମିଶନ ଦେବା କି ତାର ଫେଭରେଟ ଷ୍ଟାର ସାଙ୍ଗେ ମିଶବାରଟା। ତ ଇ ଯେନ୍ ୱାଲଟା ଯେନ୍ ଫର୍ମ ହେଇଗଲା ସଡନ, ଯେନ୍ ମୁଇଁ ଲେଖିଥିଲି ନା ଫିଜିଓଲୋଜିକାଲ ଚେଞ୍ଜ ଆର୍ କେମିକାଲ ଚେଞ୍ଜ, ଇ ଚେଞ୍ଜେସ୍ ହେସି। ତ ଇଟା ଭେଟେଲାଇନ ମେମ୍ବ୍ରେନ୍ ଥିଲା, ବିଫୋର କାଣା ଥିଲା ଇଟା? ଭେଟେଲାଇନ ମେମ୍ବ୍ରେନ୍। ତ ଇଟା କନଭର୍ଟ ହେଇକରି ଫର୍ଟିଲାଇଜେସନ ମେମ୍ବ୍ରେନ୍ ହେଇଗଲା। That means ଆଉ ଯେତେ ବି ସ୍ପର୍ମ ଥିବା, ଇଟା ଇ ଯେନ୍ ସ୍ପର୍ମ ଏଣ୍ଟର କରବା ଚାହେବା, ଢୁକି ନା ପାରେ। କାଏଁ ହେଲା ଯେ ଗୁଟେ ୱାଲ୍ ଲାଇକ୍ ଷ୍ଟ୍ରକ୍ଚର ଫର୍ମ ହେବା, ସେ ୱାଲ୍‌କେ ପେନିଟ୍ରେଟ୍ କରି ନା ପାରେ। ଏନ୍ତା ଯିବା, ଆଟାଚ୍ ହଉଥିବା, ରିଟର୍ନ ହେଇଯିବା। ତ ଖାଲି ଗୁଟେ ହିଁ ସ୍ପର୍ମର ନ୍ୟୁକ୍ଲିୟସ୍, ପ୍ରୋନ୍ୟୁକ୍ଲିୟସ୍ ଏଣ୍ଟର କରବା ପିଲେ। ହେଲା, ତ ନେକ୍ସଟ ପ୍ରୋସେସଟା ହଉଛେ ତମର କାଣା? ଏମ୍ଫିମିକ୍ସିସ୍। ହେଲା, ତମେ ବୋଟନୀରେ ବି ଏମ୍ଫିମିକ୍ସିସ୍ ଅଛେ, କିନ୍ତୁ ତାର ପ୍ରୋସେସ ଟିକେ ଡିଫରେଣ୍ଟ ହେ, ଇ ଏମ୍ଫିମିକ୍ସିସ୍ ଟିକେ ଡିଫରେଣ୍ଟ ହେ। ହେଲା, ତ ଦେଖ, after the sperm entering the egg, the membrane of the head and the midpiece detach and only the nucleus and centriole, ଯାହାକେ କହୁଛୁ centrosome, and mitochondria enter to the plasma membrane of ovum. ଇଟା ଗୁଟେ ଇମ୍ପୋର୍ଟାଣ୍ଟ ହେ। ହେଲା, 1 ମାର୍କ ଲାଗି କାଣା ଦେଖ, ଯେତେବେଲେ ସ୍ପର୍ମଟା ଏଣ୍ଟର କରୁଛେ, କାଣା କାଣା ଯାଏସି? ଆମେ ଜାଣିଛୁ ନ୍ୟୁକ୍ଲିୟସ୍ ଯାଏସି, ଇନୁ haploid n number of chromosome ଅଛେ, ଇନୁ n number of chromosome. ତାର ସାଙ୍ଗେ ସାଙ୍ଗେ କାଣା ଯାଏସି ଆମେ ଜାନବାର କଥା। ଇଟା ସ୍ପର୍ମ, ଇଟା ମିଡିଲ ପିସ୍ ସପୋଜ, ଇଟା ଟେଲ୍। ତ ଯୁଡ଼େ ଜିନିଷ ମେନଲି ଯାଏସି, ସେଟା ହଉଛେ ନ୍ୟୁକ୍ଲିୟସ୍ ଅବଭିୟସଲି ଯିବା 100%। ତାର ସାଙ୍ଗେ ଗୁଟେ ସେଣ୍ଟ୍ରିଓଲଟେ ଯାଏସି ପିଲେ। ସୋର କର, ସ୍ପର୍ମର ପ୍ରୋକ୍ସିମାଲ ଏଣ୍ଡ ଡିଷ୍ଟାଲ ସେଣ୍ଟ୍ରିଓଲ କାଟିଥିଲି, ତ ହେଡ୍‌ର ଏଣ୍ଡ ରିଜନରେ ଗୁଟେ ସେଣ୍ଟ୍ରିଓଲ ଥିସି, ସେ ସେଣ୍ଟ୍ରିଓଲଟା ଏଣ୍ଟର କରସି। ତ କାଣା ଏଣ୍ଟର କରୁଛେ? ନ୍ୟୁକ୍ଲିୟସ୍ ଏଣ୍ଟର କରୁଛେ, ସେଣ୍ଟ୍ରିଓଲ। ଆଉ ମାଇଟୋକଣ୍ଡ୍ରିଆ ବି ଏଣ୍ଟର କରସି, ବୁକରେ ଲେଖା ହେଇଛେ, କିନ୍ତୁ ମାଇଟୋକଣ୍ଡ୍ରିଆର ମେନ୍ କାମ ହେଲା ଯେନ୍ ଫ୍ଲାଜେଲାକେ ମୁଭମେଣ୍ଟ କରି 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 ଓଭମ୍ ତକ୍ ପହଞ୍ଚାବାରଟା। ହେତ୍କି ହେଲା ପରେ ତାର ଏନର୍ଜିଟା ସରି ଯାଇଥିସି, ATPଟା ସରି ଯାଇଥିସି। ଯଦି ବଞ୍ଚିଥିବା ବେଲେ ଏଣ୍ଟର କରବା, କିନ୍ତୁ ଓଭମ୍ ପାଖେ ବି ମାଇଟୋକଣ୍ଡ୍ରିଆ ଥିସି ପିଲେ। ହେଲା, ତ ମାଇଟୋକଣ୍ଡ୍ରିଆ ଲେଖଲେ ବି ଚଲବା, ନାଇଁ ଲେଖଲେ ବି ଚଲବା, କିନ୍ତୁ ବହିରେ ଦିଆହେଇଛେ ବେଲେ ଲେଖିଦେବ। ହେଲା, ତ ଇନୁ ଯେନ୍ ସେଣ୍ଟ୍ରିଓଲଟା ଏଣ୍ଟର କରସି, ତ ସେଣ୍ଟ୍ରିଓଲର କାମ କାଣା? Cell division. ତ ଭାବ, ନେକ୍ସଟ ଫ୍ୟୁଚର ଡାଇଗ୍ରାମ ଯଦି କାଟମା, ଇନୁ ଦୁହି ପ୍ରୋନ୍ୟୁକ୍ଲିୟସ୍ ଫ୍ୟୁଜ୍ଡ ହେଲେ, ଫ୍ୟୁଜ୍ ହେଇକରି 2n ହେଇଗଲେ, ତ ଇ ଷ୍ଟ୍ରକ୍ଚରକେ ଜାଇଗୋଟ କହେମା। ଜାଇଗୋଟ ହେଲା ପରେ କାଣା ବସିଥିବା କେଁ? ତ ଜାଇଗୋଟ ହେଲା ପରେ ସେ ଯେନ୍ ସେଣ୍ଟ୍ରିଓଲ ଅଛେ, ଇ ସେଣ୍ଟ୍ରିଓଲଟା ଏଗେନ୍ ଡିଭାଇଡ ହେଇଯିବା। ହେଲା, ତ ସେ ସେଣ୍ଟ୍ରିଓଲଟା ଏଗେନ୍ ସ୍ପିଣ୍ଡିଲ ଫାଇବର ଫର୍ମେସନ କରସି ଏନିମଲ ସେଲ୍, ସୋର କର। ଏଗେନ୍ ଇ ସେଲ୍‌ଟା ଜାଇଗୋଟଟା ଡିଭାଇଡ ହେଇକରି ଯୁଡ଼େ ସେଲ୍ ହେବା, ଯୁଡ଼େ ନୁ ଚାରଟା, ଏଗେନ୍ କହିପାରମା ନେକ୍ସଟ ପ୍ରୋସେସ ହେବା କ୍ଲିଭେଜ ପ୍ରୋସେସ। ତ ଭେରି ଭେରି ଇମ୍ପୋର୍ଟାଣ୍ଟ, ବହୁତେ ଛୁଆ ଭୁଲି ଯାଏସନ୍, ଖାଲି ନ୍ୟୁକ୍ଲିୟସ୍ ଯାଏସି ଭାବସନ୍ ନା। ସ୍ପର୍ମର ହେଡ୍‌ରେ କାଣା ଥିସି? ସେଣ୍ଟ୍ରିଓଲ ଥିସି, ଓ କହିପାରମା ସେଣ୍ଟ୍ରୋଜୋମ୍, ସେଟା ଏଣ୍ଟର କରବା, ଆର୍ ଟୋଟାଲ ତମର କାଣା କରବା? ସେଲ୍ ଡିଭିଜନରେ, ସ୍ପିଣ୍ଡିଲ ଫାଇବର ଫର୍ମେସନରେ ହେଲ୍ପ କରସି ପିଲେ। ହେଲା, ତ ହେଇଟା centriole and mitochondria enter to the plasma membrane of the ovum. Now the sperm nucleus enlarge to form the male pronucleus. ତ sperm nucleus ର ଗୁଟେ ନାଁଟେ ଦେଲା, ସୋର ରଖିଥିବ, ତାକେ କୁହାଯାଏସି male pronucleus. And the ovum nucleus form female pronucleus. ତ ଗୁଟେ ସେଲ୍‌ଟେ ଭାବ, ଇମାଜିନ୍ କର, ଗୁଟେ ସେଲ୍‌ଟେ ଭାବ, ମେଲ୍ ପ୍ରୋନ୍ୟୁକ୍ଲିୟସ୍ ଆର୍ ଫିମେଲ୍ ପ୍ରୋନ୍ୟୁକ୍ଲିୟସ୍ ଦୁଇଟା ଅଛି। ହେଲା, ତାପରେ କାଣା କହିଛେ? The nuclear membrane of both pronucleus break down, ତାପରେ resulting the mixing of the two haploid chromosome, that is haploid chromosome sperm ଆର୍ ovum ର ଅଛେ, ମିନ୍ସ ଦେଖମା ବେଲେ n n ମିଶିକରି 2n ହେଲା, ଆର୍ 23 23 ମିଶିକରି 46 ହେଲା। ତ ପହେଲା କାଣା ହେବା? ତାଙ୍କର ନ୍ୟୁକ୍ଲିୟର ମେମ୍ବ୍ରେନ୍ ର ଆଟାଚମେଣ୍ଟ ହେବା। ତ କେନ୍ତା ହେବା ପ୍ରୋସେସଟା ଦେଖ। ଇଟା ହଉଛେ ତାର ନ୍ୟୁକ୍ଲିୟର ମେମ୍ବ୍ରେନ୍ ରେ ନ୍ୟୁକ୍ଲିୟସ୍, ଇଟା ହଉଛେ ଏଗ୍ ର ନ୍ୟୁକ୍ଲିୟସ୍ ପିଲେ, ପ୍ରୋନ୍ୟୁକ୍ଲିୟସ୍ ନାଁଟା ଦେବ। ତାପରେ ଅଛେ ଇଟା ତମର କାଣା? ସ୍ପର୍ମ ର ପ୍ରୋନ୍ୟୁକ୍ଲିୟସ୍, ଏଇଟା ନ୍ୟୁକ୍ଲିୟର ଏନଭେଲପ୍। ତ ନେକ୍ସଟ ପ୍ରୋସେସ ଯଦି ଦେଖମା, ଏନ୍ତା ହେବା ପିଲେ, ନ୍ୟୁକ୍ଲିୟସ୍ ର ମିକ୍ସିଂ ହେବା। ହେଲା, ହେପ୍ଲୋଏଡ୍ ହେପ୍ଲୋଏଡ୍। ନେକ୍ସଟ ପ୍ରୋସେସ ଯଦି ଦେଖମା, ଏଗେନ୍ ଦୁହି ନ୍ୟୁକ୍ଲିୟସ୍ ଏନଭେଲପ୍ ମିଶିକରି ଗୁଟେ ହେଇଗଲା, ଆର୍ ଯେନ୍ ନ୍ୟୁକ୍ଲିୟସ୍ ଯେନ୍ ହେଇଗଲା ଗୁଟେ ହେଇଗଲା, ଇଟା ହେଲା 2n। ହେଲା, ଆଉ ଇ ଷ୍ଟ୍ରକ୍ଚର କେ ଆମେ ଯେତେବେଲେ ହେବା ପ୍ରୋନ୍ୟୁକ୍ଲିୟସ୍ ର ଫ୍ୟୁଜନ, ତାକେ ଜାଇଗୋଟ କହୁଛୁ। ବେଲେ ଭାବ, ତମେ ଭାବସ କି fertilization, fusion of sperm and ovum କହି ଦଉଛ, କିନ୍ତୁ କେନ୍ତା ଷ୍ଟେପ୍ ହିସାବରେ ହଉଛେ ଦେଖ। କ୍ୟାପାସିଟେସନ, ତାପରେ କହିପାରମା ତମର activation of sperm and ovum, ତାପରେ କହେମା ପେନିଟ୍ରେସନ, ଦେନ୍ ଏମ୍ଫିମିକ୍ସିସ୍ ହେଲା ପରେ ଯାଇକରି ଫର୍ଟିଲାଇଜେସନ ପ୍ରୋସେସଟା କମ୍ପ୍ଲିଟ ହଉଛେ। ବେଲେ ଭାବ କେତେ କମ୍ପ୍ଲେକ୍ସ ପ୍ରୋସେସଟା ହେଲା। ତ ଇନୁ ଦେଖ, ତାପରେ ଯେନ୍ ହେବା, then it is surrounded by a common nuclear membrane. As a result, diploid zygote is formed. The fusion of the pronuclei called amphimixis or karyogamy. ହେଲା, ତ ସେ ଯେନ୍ ଫ୍ୟୁଜନ କେ, ପ୍ରୋନ୍ୟୁକ୍ଲିୟସ ର ଫ୍ୟୁଜନ କେ ଏମ୍ଫିମିକ୍ସିସ୍ ଅର୍ କେରିଓଗେମି କୁହାଯାଏସି। ଇହାନେ ଦେଖ, ବହୁତ ସେ ଷ୍ଟୁଡେଣ୍ଟ କାଣା ଭୁଲ କରସନ୍। ଯଦି କ୍ୱେଶ୍ଚନ ପଡଲା 1 ମାର୍କ ରେ, the fusion of sperm and ovum, sperm ovum K male and female gamete କହୁଛୁ। The fusion of male gamete and female gamete is called, or the process of fusion of male and female gamete is called କାଣା? ଫର୍ଟିଲାଇଜେସନ। ଆଏ କି ନାଇଁ? ଯଦି କ୍ୱେଶ୍ଚନ ପଡଲା the process of fusion of male pronucleus and female pronucleus ବେଲେ ସେ ପ୍ରୋସେସ କେ ଆମେ ଏମ୍ଫିମିକ୍ସିସ୍ କହେସୁଁ ପିଲେ। ଫେର୍ ଥରେ କହୁଛେଁ, fusion of male gamete and female gamete, that process is called fertilization. But the fusion of male pronucleus and female pronucleus, pronuclei ର ନାଁ ଯେତେବେଲେ ଆଇଗଲା, ସେ ପ୍ରୋସେସ କେ ଏମ୍ଫିମିକ୍ସିସ୍ କହେସୁଁ। କିନ୍ତୁ ବହୁତଟେ ଛୁଆ କାଣା ପ୍ରୋନ୍ୟୁକ୍ଲିୟସ, ପ୍ରୋନ୍ୟୁକ୍ଲିୟସ ଏଟାକେ ସ୍ପର୍ମ ଆର୍ ଓଭମ କେ ବୁଝୁଛେ, ଫର୍ଟିଲାଇଜେସନ ଲେଖିଦେସନ୍, ଏମ୍ଫିମିକ୍ସିସ୍ ସୋର୍ ନା କରନ୍। ହେଥିଲାଗି ମିଷ୍ଟେକ୍ ହେଇଯାଏସି ପିଲେ, ତମେ ସୋର୍ କରବ। ହେଲା, ତ ପ୍ରୋନ୍ୟୁକ୍ଲିୟସ ନାଁଟା ଆଇଗଲା ବେଲେ କାଣା? ଏମ୍ଫିମିକ୍ସିସ୍ ଅର୍ କେରିଓଗେମି। କେରିଓଗେମି ନାଁଟା ବହୁତ ରେୟାର ୟୁଜ୍ କରାହେସି, ତାର ସିନୋନିମ୍ସ ହେ। ମ୍ୟାକ୍ସିମମ୍ ତମେ ଏମ୍ଫିମିକ୍ସିସ୍ ହିସାବରେ ସୋର୍ କରିଦେବ, କନଫ୍ୟୁଜନ ନାଇଁ ହେବ। ଇ ୱାର୍ଡଟା ବି ଲେଖବ ଲଙ୍ଗ କ୍ୱେଶ୍ଚନ କିମ୍ବା 1 ମାର୍କ ପଡଲେ। ଯେତେବେଲେ ହେଇଗଲା fusion, result in the zygote. Now the diploid zygote form and soon it start to cleavage division. ତାର ପରେ ପରେ କ୍ଲିଭେଜ ହେବା। ହେଲା, କ୍ଲିଭେଜ କାଣା ହେବା ଏଟା ପଢମା ନେକ୍ସଟ। କିନ୍ତୁ ଦେଖ କେନ୍ତା ହେବା, ଆମେ ଦେଖ ଯଦି ପ୍ରୋସେସ କହୁଛୁଁ ମେଲ୍ ଆରୁ ଫିମେଲ ର ଫ୍ୟୁଜନ ପ୍ରୋସେସ କେ ଆମେ ଫର୍ଟିଲାଇଜେସନ କହେମା। ହେନ୍ତା ଯଦି process male pronucleus and female pronucleus, ସେ ପ୍ରୋସେସ ର ନାଁ ହଉଛି ଏମ୍ଫିମିକ୍ସିସ୍। ଯଦି ରିଜଲ୍ଟ କାଣା ହେଲା, ତମେ ହେଟା ତମେ ନାଇଁ ଜାନ ପିଲେ, କ୍ୱେଶ୍ଚନ କାଣା କହୁଛେ ତମେ ଲେଖସ କାଣା? ଯଦି the process of fusion of male and female gamete is called, process ନାଁଟା ମେନସନ କରିଛେ ବେଲେ ହେଟା କାଣା ହେବା? ଫର୍ଟିଲାଇଜେସନ। ହେନ୍ତା the process of fusion of male pronucleus and female pronucleus କାଣା ହେବା? ଏମ୍ଫିମିକ୍ସିସ୍। କିନ୍ତୁ ଦ ରିଜଲ୍ଟ ଅଫ, କହିପାରବା, the result of male and female gamete is called କାଣା ବେଲେ ଜାଇଗୋଟ। ହେଲା, ତ ହେଟା ଦେଖବ, ପ୍ରୋସେସ କହିଛେ ବେଲେ ପ୍ରୋସେସ ର ନାଁ ଲେଖବ। ଯଦି ରିଜଲ୍ଟ କାଣା କହିଛେ, ଇ ପ୍ରୋସେସ ରେ ରିଜଲ୍ଟ ରେ କାଣା ହେବା, ସେଟାକେ କାଣା କହୁଛୁଁ? ଜାଇଗୋଟ। ଏମ୍ଫିମିକ୍ସିସ୍ ରେ ବି ଜାଇଗୋଟ ହଉଛେ, ଇନୁ ବି ଜାଇଗୋଟ ହଉଛେ। ଖାଲି ଜାନି ତ ଫର୍ଟିଲାଇଜେସନ ଟୋଟାଲ ପ୍ରୋସେସ କେ କହୁଛୁଁ, କିନ୍ତୁ ଫର୍ଟିଲାଇଜେସନ ର ଗୁଟେ ପାର୍ଟ ହେ ଏମ୍ଫିମିକ୍ସିସ୍, ଯେନୁ କି ମେଲ୍ ଆଣ୍ଡ ଫିମେଲ ପ୍ରୋନ୍ୟୁକ୍ଲିୟସ କାଣା ହଉଛନ୍? ଫ୍ୟୁଜଡ ହଉଛନ୍। ନେକ୍ସଟ ଦେଖ, ଇଟା ହଉଛେ ସିଗ୍ନିଫିକେନ୍ସ। ତ ସିଗ୍ନିଫିକେନ୍ସଟା ତମର ଜଷ୍ଟ ବହୁତଟେ ସ୍ୱର୍ଣ୍ଣ ଥର ପଢିଛେ ବୋଲି ଲେଖି ଦେଇଛେ, ତମେ କିନ୍ତୁ ଇଟା ଲେଖବ। ହେଲା, ତ ଇଟା ବୁକ୍ ରେ ପୁରା ଇଟା କରାହେଇଛେ କପି ପେଷ୍ଟ, ଜଷ୍ଟ ମୁଇଁ ରିଡିଂ ମାରି ଦଉଛେ। ଦେଖ, fertilization restore the diploid number of chromosome, that is 46. ତ ଫର୍ଟିଲାଇଜେସନ କାଣା ହଉଛି? ରିଷ୍ଟୋର କରୁଛେ ଆମର ଯେନ୍ତା କ୍ୟାରେକ୍ଟର, ଆମେ ଡିପ୍ଲଏଡ ଆଉଁ, ସେ ଡିପ୍ଲଏଡ ନେଚରଟା ବନଉଛେ। It provides stimulus for the ovum to complete its maturation. ହେଲା, ତ ଷ୍ଟିମୁଲେଟ କରୁଛେ ଓଭମ କେ ତାର ମ୍ୟାଚୁରେସନ କରବାଲେ। Fertilization combine the characters of two parent. ହେଲା, ଯେନ୍ଟା କି it bring about recombination of gene and introduce variation. It ପ୍ରୋସେସଟା ବତେଇଛେ, ନୂଆ କ୍ୟାରେକ୍ଟର ପ୍ରଡ୍ୟୁସ ହେବା, ରିକମ୍ବିନେସନ ହେବା ଏଣ୍ଡ ଭେରିଏସନ, ଭେରାଇଟି ଚେଞ୍ଜେସ ଦେଖାଯିବା। Next, it determine the sex of the embryo in human. ତ ସେକ୍ସ ବି ଡିଟରମାଇନ୍ ହେବା, ତମେ ଜାନିଛ, XX and XY। XX ହେଲେ ଫିମେଲ ହେବା, ଆର୍ XY fusion ହଉଛେ ବେଲେ କାଣା ହେବା? ମେଲ୍ ହେବା। ହେଟା ଆମେ ନେକ୍ସଟ ଚାପ୍ଟର ଜେନେଟିକ୍ସ ପଢଲା ବେଲେ ବତାମି ଡିଟେଲ୍ସରେ। ନେକ୍ସଟ ହେଲା fertilization introduce the centriole which are absent in the ovum. ତ ଓଭମ ପାଖେ ସେଣ୍ଟ୍ରିଓଲଟା ଏବସେଣ୍ଟ ଥିସି, ହେଥିଲାଗି ସେ ଫର୍ଟିଲାଇଜେସନ ନାଇଁ କରିଥାଏ। ସୋର୍ କର, ତମର ଯେନ୍ ମିଓସିସ୍, କାଣା, ମିଓସିସ୍ 2 ର ମେଟାଫେଜ୍ 2 ରେ ଷ୍ଟପ୍ ହେଇକରି ଥିସି। ହେଲା, ସ୍ପର୍ମ ଏଣ୍ଟର କଲେ କି ଫର୍ଟିଲାଇଜେସନ ହେଇକରି ଗୁଟେ ପୋଲାର ବଡି ଦେଇ ଦଉଛେ, ତାପରେ ସେ ତାର ଷ୍ଟ୍ରକ୍ଚର କେ ଓଭମ କହୁଛୁ। ତାପରେ କାଣା, ସେ ସେଣ୍ଟ୍ରିଓଲଟା ଏଗେନ୍ ତମର କ୍ଲିଭେଜ ଡିଭିଜନ ରେ ଏଣ୍ଟର କରୁଛେ। Next, fertilization membrane. Fertilisation membrane କେତେବେଲେ ହଉଛେ? ଯେତେବେଲେ ଭେଟାଲାଇନ୍ ମେମ୍ବ୍ରେନ୍ କାଣା ହଉଛେ, ଗୁଟେ ସ୍ପର୍ମ ଏଣ୍ଟର କଲା ବେଲେ ସେ ଜାଗାଟା ୱାଲ୍ ଫର୍ମେସନ କରୁଛେ, ରିଜିଡିଟି ଦଉଛେ ଯେନ୍ଟା କହୁଛୁ। Fertilization membrane form after the entry of the first sperm and prevent the entry of the additional sperm. ତ ଇ ମେମ୍ବ୍ରେନ୍ ର କାମ କାଣା? ଏଡିସନାଲ ସ୍ପର୍ମ କେ ଏଣ୍ଟର କରି ନାଇଁ ଦିଏ। ହେଲା, ତ ତ ଇଟା ଜଷ୍ଟ ଗୁଟେ ଡାଇଗ୍ରାମଟେ ଦେଇଛେ, ଯେନ୍ତା ତମର ନ୍ୟୁକ୍ଲିୟସ୍ ଆର୍ ସେଣ୍ଟ୍ରିଓଲ, ଇନୁ ଡଟ୍ ବିନ୍ଦୁଟେ ଷ୍ଟ୍ରକ୍ଚର ଅଛେ, ଏଟା ତାର ସେଣ୍ଟ୍ରିଓଲ ହେ, ଛାଡୁଛେ, ଏଟା ବତେଇଛେ। ବାକି ସ୍ପର୍ମ ମାନେ ପେନିଟ୍ରେଟ୍ କରି ନାଇଁ ପାରବା। ଇ ଡାଇଗ୍ରାମ କାଟଲେ ଚଲବା, ନାଇଁ କାଟଲେ ବି ଚଲବା, ହେଲା। ଏଟା ସରଲା ତମର ଫର୍ଟିଲାଇଜେସନ୍, ହେଲା। ମୁଇଁ ଗୁଟେ ଏନିମେଟେଡ୍ ଭିଡିଓଟେ ଦେମି ଫର୍ଟିଲାଇଜେସନ୍‌ର, ଦେଖିଦେବ ନାଇଁ।